रुकावटें आती हैं सफलता की राहों में, ये कौन नहीं जानता। रुकावटें आती हैं सफलता की राहों में, ये कौन नहीं जानता। फिर भी वही मंजिल पा लेता है, जो कभी हार नहीं मानता। ତ ଆମର ଯେନ୍ ଚାପ୍ଟର ଚାଲିଥିଲା କୋଅର୍ଡିନେସନ କମ୍ପାଉଣ୍ଡ, ତାର ଆମେ ଲାଷ୍ଟ କ୍ଲାସରେ ୱାର୍ନର୍ସ କୋଅର୍ଡିନେସନ ଥିଓରି ପଢ଼ିଥିଲା। ଆଜି ଆମେ ପଢ଼ମା ନୋମେନକ୍ଲେଚର ଅଫ କୋଅର୍ଡିନେସନ କମ୍ପାଉଣ୍ଡ। ତ ଆମର ଚାପ୍ଟର ଚାଲିଥିଲା କୋଅର୍ଡିନେସନ କମ୍ପାଉଣ୍ଡସ୍, ହେଲା। ଆଉ ଆଜି ଆମେ ପଢ଼ମା, ଟପିକଟା ହେଲା ନୋମେନକ୍ଲେଚର ଅଫ କୋଅର୍ଡିନେସନ କମ୍ପାଉଣ୍ଡସ୍। Nomenclature of coordination compound. ତ the IUPAC nomenclature, ଯେନ୍ IUPAC ଅଛେ ଆମର, International Union of Pure and Applied Chemistry, Inorganic Chemistry ର ଯେନ୍ ଅଛେ, 1989 ରେ ସେମାନେ କିଛିଟା ରୁଲ୍ସ ଦେଇଥିଲେ ସିଷ୍ଟମେଟିକ ନେମିଂ ଲାଗି। କୋଅର୍ଡିନେସନ କମ୍ପାଉଣ୍ଡ ର ସିଷ୍ଟମେଟିକ ନେମିଂ ଲାଗି ସେମାନେ କିଛିଟା ରୁଲ୍ସ ଦେଇଥିଲେ। ଯେନ୍ତା ଆମେ ଅର୍ଗାନିକ କେମିଷ୍ଟ୍ରିର ନେମିଂ ଲାଗି ରୁଲ୍ସ ମାନେ ପଢ଼ସୁଁ, ତ ଇନୁ ବି ଇନଅର୍ଗାନିକ କମ୍ପାଉଣ୍ଡସ୍ ମାନଙ୍କର ନେମିଂ ଲାଗି କିଛିଟା ରୁଲ୍ସ ଅଛେ। ଆମେ ଗୁଟେ ଗୁଟେ ରୁଲ୍ସ ଜାନତେ ଯିମା, ଆଉ ସେ ରୁଲ୍ ର ବେସିସରେ ଏକ୍ସାମ୍ପଲ ମାନେ କିଛିଟା କରତେ ଯିମା। ତ ଇନୁ ଷ୍ଟାର୍ଟିଂ ଆମେ ଗୁଟେ ଲାଇନଟେ ଲେଖି ପାରମା, the IUPAC nomenclature of inorganic compound, 1989, ହେଲା, has given rules for systematic naming, has given rules for systematic naming of coordination compound, systematic naming of coordination compound, ହେଲା। ତାକର ରୁଲ୍ସ ମାନେ କାଣା କାଣା, ୱାନ୍ ବାଇ ୱାନ୍ ଆମେ ଦେଖତେ ଯିମା। ଫାର୍ଷ୍ଟ ରୁଲ୍ ହେଲା ଅର୍ଡର ଅଫ ନେମିଂ ଆୟନ୍ସ। ଫାର୍ଷ୍ଟ ହେଲା ଅର୍ଡର ଅଫ ନେମିଂ ଆୟନ୍ସ। ତ ଆୟନ୍ସ ମାନଙ୍କର ଯେତେବେଲେ ଆମେ ନାଁ ଲେଖମା ଆୟନିକ କମ୍ପ୍ଲେକ୍ସ ରେ, ଆୟନିକ କମ୍ପ୍ଲେକ୍ସ ବେଲେ କାଣା? ଆୟନ ଥିବା ବେଲେ କ୍ୟାଟାୟନ, ଆନାୟନ ଦୁଇଟା ଥିବା। ତ ଆୟନିକ କମ୍ପ୍ଲେକ୍ସ ରେ ଯେତେବେଲେ ନାଁ ଲେଖମା, cation is named first, then anion. ପହଲା କ୍ୟାଟାୟନ ର ନାଁ ଲେଖାଯିବା, ତାପରେ ଆନାୟନ ର ନାଁ ଲେଖାଯିବା। ତ ଫାର୍ଷ୍ଟ ରୁଲ୍ ହେଲା, in ionic complexes, in ionic complexes, the cation is named first and then anion. The cation is named first and then anion. ପହଲା କ୍ୟାଟାୟନ ର ନାଁ ଦିଆ ହେବା, ତାପରେ ଆନାୟନ ର ନାଁ ଲେଖା ହେବା। ହେଲା, ଗୁଟେ ଏକ୍ସାମ୍ପଲ ଦେଖମା ଆମେ। ଗୁଟେ କମ୍ପାଉଣ୍ଡ ଅଛେ ଆମର ପାଖେ, NiNH3)6Cl2। ହେଲା, ଏଟା ହଉଛେ ଆମର ପାଖେ ଗୁଟେ କ୍ୱେଶ୍ଚନ ଟେ, ଇଟାର IUPAC ନାଁ, ନେମ୍ ଆମେ ଲେଖମା। ଇ ଜାଗାରେ ଯେନ୍ କମ୍ପ୍ଲେକ୍ସ ଅଛେ NiNH3)6, ଏଟା ହେଲା ଆମର କ୍ୟାଟାୟନ। ଆଉ Cl2 chlorine କାଣା ମାଇନସ୍ ଅଛେ, ତ ଏଟା ହେଲା ଆନାୟନ। ତ ଏନ୍ତା ଆୟନିକ କମ୍ପ୍ଲେକ୍ସ ରେ କ୍ୟାଟାୟନ ର ନାଁ ଆମେ ଆଗୁ ଲେଖମା, ତାପରେ ଆନାୟନ ର ନାଁ ଲେଖମା। ତ ପହଲା ଆମେ ଇ ପାର୍ଟ ର ନାଁ ଲେଖମା, ତାପରେ ଇତାର ନାଁ ଲେଖମା। ତ ଇ ପାର୍ଟ ର ନାଁ କାଣା ହେବା? ହେଲା, ପହଲା ଇନୁ ଆମର ସେଣ୍ଟ୍ରାଲ ମେଟାଲ ଆଟମ କାଣା ହେ? ନିକେଲ ହେ। ତାର ଚାର୍ଜ ବାହାର କରବାର ପଡ଼ବା। ନିକେଲ, ତାର ଅକ୍ସିଡେସନ ନମ୍ବର ଯାହାଟା ବାହାର କରାସୁଁ X ନେମା, ପ୍ଲସ୍ NH3 ଅଛେ ଛଅଟା। NH3 ଗୁଟେ କାଣା ହେ? ନ୍ୟୁଟ୍ରାଲ ଲିଗାଣ୍ଡ ହେ, ତାରଟା ଜିରୋ ହେସି। ହେଲା, ତ ଏଟା କିଛି କାମ ନାଇନ, ଜିରୋ। ପ୍ଲସ୍ କ୍ଲୋରିନ ଦୁଇଟା ଅଛେ, କ୍ଲୋରିନ ର -1 ହେସି, ଦୁଇଟା ଅଛେ ବେଲେ -2 ଇକ୍ୱାଲ ଟୁ 0, ବେଲେ X equal to -2 ଆର୍ ଇଆଡ଼କେ ଗଲେ 2 ହେବା। ତ ଇଟାର ଅକ୍ସିଡେସନ ନମ୍ବର 2। ତ ଇଟାର ନେମ୍ ଲେଖଲା ବେଲେ ଇଟାର ନାଁ ହେଇଯିବା ଆମର ହେକ୍ସା ଏମାଇନ୍ ନିକେଲ 2 କ୍ଲୋରାଇଡ୍। ହେକ୍ସାଏମାଇନ୍ ନିକେଲ 2 କ୍ଲୋରାଇଡ୍। ହେଲା, ଆଉ ଗୁଟେ ଏକ୍ସାମ୍ପଲ ଦେଖମା ଆମେ, K2PtCl6, K2PtCl6। ଇ ଜାଗାରେ ଯେନ୍ K2 ଆଗରେ ଅଛେ, ଇ K2 potassium ହଉଛେ ଆମର କ୍ୟାଟାୟନ, ଆଉ PtCl6 ଏଟା ହଉଛେ ଆମର ଏନାୟନ। ତ ଇ ଜାଗାରେ ନାଁ ଲେଖଲା ବେଲେ ଆମେ କ୍ୟାଟାୟନର ନାଁ ଆଗ ଲେଖମା ବେଲେ ପୋଟାସିୟମକେ ଆଗ ଲେଖମା। ତ ଇଟାର ଅକ୍ସିଡେସନ ନମ୍ବର ଯଦି କାଲକୁଲେଟ କରମା, ପୋଟାସିୟମର କାଣା ଆଏସି? +1 ଆଏସି ବେଲେ ଦୁଇଟା ଅଛି ବେଲେ 2 ହେବା, ପ୍ଲସ୍ ପ୍ଲାଟିନମ ସେଣ୍ଟ୍ରାଲ ମେଟାଲ ହେ, ତାଟା X, chlorine ଛଅଟା ଅଛି, ତାଟା -1 ଆଏସି, ଛଅଟା ଅଛି ବେଲେ -6। ବେଲେ ଇନୁ X equal to ହେଇଯିବା 2 ମାଇନସ୍ 6 କଲେ -4, ଆର୍ ଇଆଡ଼କେ ଗଲେ 4। ହେଲା? ତ ଏଟା ନା ଯିବା, ପୋଟାସିୟମ ଦୁଇଟା ଅଛି ବେଲେ ଡାଇ ପୋଟାସିୟମ ହେକ୍ସାକ୍ଲୋରୋ ପ୍ଲାଟିନେଟ୍, ଅକ୍ସିଡେସନ ନମ୍ବର 4। ହେଲା, ଇ ନାଁ ମାନେ କେନ୍ତେ କେନ୍ତେ ହଉଛେ, ତୁମେ ଇଜିଲି ଜାନି ପାରବ, ଆମେ ଯେତେବେଲେ ସବୁ ରୁଲ୍ସ ପଢ଼ି ସାରମା। ହେଲା, ଇହାଦେ ମୁଇଁ ତୁମକୁ ଖାଲି ଗୁଟେ ଗୁଟେ ରୁଲ୍ସ ପଢ଼ାତେ ଯାଉଛେଁ, ଆଉ ସେ ରୁଲ୍ର ବେସିସ୍ରେ ଖାଲି ଆମେ ନାଁକେ କେନ୍ତା କେନ୍ତା କରୁଛୁ ଯେ କହୁଛେଁ। ତାପରେ ଇନୁ କାହେଲେ ଆମେ NH3କେ ଏମାଇନ୍ ଲେଖଲା, ଛଅ ଲାଗି ଯେ ହେକ୍ସା ଲେଖଲା, କାହେଲେ ଏଦିକେ ଆଗ ପଛେ କାହେଲେ ଲେଖଲା, ସେ ସବୁ ଟୋଟାଲ ସବୁ ରୁଲ୍ସ କମ୍ପ୍ଲିଟ ହେଲା ପରେ ଇଜିଲି ଜାନି ପାରବ। ତ ଫାର୍ଷ୍ଟ ରୁଲ୍ ଆମେ ଦେଖଲା ଯେ କାଣା, ଅର୍ଡର ଅଫ ନେମିଂ ଆୟନ୍ସ, କ୍ୟାଟାୟନଟା ପହଲା ଲେଖମା, ତାପରେ ଏନାୟନକେ ଲେଖମା। ହେଲା, ସେକେଣ୍ଡ ରୁଲ୍। ଦେନ୍ ଆମେ ସେକେଣ୍ଡ ରୁଲ୍ ଦେଖମା। ହେଲା। ସେକେଣ୍ଡ ରୁଲ୍ ହେଲା ନନ୍ ଆୟନିକ କମ୍ପ୍ଲେକ୍ସ ଲାଗି, ନନ୍ ଆୟନିକ କମ୍ପ୍ଲେକ୍ସ ଲାଗି ବୋଇଲେ ଯେନୁ କ୍ୟାଟାୟନ କି ଏନାୟନ ଦୁଇଟା କିଛି ବି ନାଇଁ ଥିବା, ନନ୍ ଆୟନିକ କମ୍ପ୍ଲେକ୍ସ, ନ୍ୟୁଟ୍ରାଲ କମ୍ପ୍ଲେକ୍ସ, ସବୁ ବ୍ରାକେଟ ଭିତରେ ଥିବେ, କ୍ୟାଟାୟନ ଏନାୟନ କିଛି ନାଇଁ ଥିବା। They are given one word name, they are given one word name. ଏଟାକେ ଗୁଟେ ୱାର୍ଡରେ ନାଁ ଲେଖା ହେସି। ହେଲା, ଏଟାକେ ଆମେ ଦୁଇଟା ୱାର୍ଡ ଲେଖୁଥିଲା, ଗୁଟେ କ୍ୟାଟାୟନ ଆଉ ଗୁଟେ ଏନାୟନ। କିନ୍ତୁ କମ୍ପ୍ଲେକ୍ସ ଯଦି ଥିବା, ଯେନୁ କି ଆୟନ ହିଁ ନାଇଁ ଥିବା, ସେଟାକେ ଆମେ ୱାନ୍ ୱାର୍ଡ ନେମ୍ ଲେଖମା। ଯଦି ଗୁଟେ ଏକ୍ସାମ୍ପଲ ଲେଖମା ଆମେ, PtNH3 whole 2 Cl4। ଇନୁ ବାହାରେ କିଛି ନାଇନ, ପଛାଡ଼େ କିଛି ନାଇନ, କି ଆଗରେ କିଛି ନାଇନ, ତ ଏଟା ଆମର କାଣା? ନନ୍ ଆୟନିକ କମ୍ପ୍ଲେକ୍ସ ହେ, ତ ଏଟାର ୱାନ୍ ୱାର୍ଡ ନେମ୍ ହେବା। ପହଲା ଆମେ ଅକ୍ସିଡେସନ ଷ୍ଟେଟ୍ କାଲକୁଲେଟ କରମା। ପ୍ଲାଟିନମର X ହେସି, NH3ର ତ ନ୍ୟୁଟ୍ରାଲ ଲିଗାଣ୍ଡ ହେ, 0, କ୍ଲୋରିନଟା ଚାରଟା ଲାଗିଛେ, ତାଟା -1 ହେସି ବେଲେ -4 ଇକ୍ୱାଲ ଟୁ 0 ବେଲେ X equal to 4 ହେବା। ତ ଏଦିକେ ଲେଖମା ବେଲେ ଆମେ ଦୁଇଟା ଲାଗିଛେ, ଡାଇ ଏମାଇନ୍, କ୍ଲୋରିନ ଚାରଟା ଲାଗିଛେ, ଟେଟ୍ରା କ୍ଲୋରିଡୋ ପ୍ଲାଟିନମ 4, ଟେଟ୍ରା କ୍ଲୋରିଡୋ ପ୍ଲାଟିନମ 4। ହେଲା, ଇଟା ହେଲା ସେକେଣ୍ଡଟା, ନନ୍ ଆୟନିକ କମ୍ପ୍ଲେକ୍ସ ଲାଗି। ଥାର୍ଡ ରୁଲ୍ ହେଲା ନେମିଂ ଦ କମ୍ପ୍ଲେକ୍ସ। ଆମେ କମ୍ପ୍ଲେକ୍ସର ନାଁ ଲେଖଲା ବେଲେ କେନ୍ତେ କେନ୍ତେ ଲେଖମା? ଥାର୍ଡଟା ହେଲା ଆମର ନେମିଂ ଦ କମ୍ପ୍ଲେକ୍ସ। ହେଲା, ଇତାର ଅଣ୍ଡରରେ ଆମେ କେତେଟା ରୁଲ୍ ପଢ଼ମା। ଯେତେବେଲେ କମ୍ପ୍ଲେକ୍ସର ନାଁ ଲେଖା ହେସି, ସବୁବେଲେ ଆଲଫାବେଟିକାଲ ଅର୍ଡରରେ ଲେଖା ହେସି, ଆଲଫାବେଟିକାଲ ଅର୍ଡରରେ ଲେଖା ହେବା। Then the ligands are written followed by the metal. Metal ଆଉ ଲିଗାଣ୍ଡ ଯେନ୍ ଦୁଇଟା ଅଛନ୍, ଲିଗାଣ୍ଡକେ ପହଲା ଲେଖାଯିବା, ତାପରେ ମେଟାଲକେ ଲେଖାଯିବା। ଫାର୍ଷ୍ଟ ଲିଗାଣ୍ଡ। ହେଲା, ତ ଆମର ଏଥିର ଫାର୍ଷ୍ଟ ରୁଲ୍ ହେଲା, when the name of complex is written in alphabetical order, the ligands are named, the ligands are written, ହେଲା, named ନାଇଁ, the ligands are written followed by the metal. ପହଲା ମେଟାଲକେ ଲେଖମା, ତାପରେ ଆମେ ଲିଗାଣ୍ଡକେ ଲେଖମା। ଗୁଟେ ଏକ୍ସାମ୍ପଲ ଲେଖିବା ଆମେ, PtCl NO2 NH3 whole 4 SO4 ଅଛେ। ହେଲା, ଏନ୍ତା ଗୁଟେ କମ୍ପାଉଣ୍ଡ ଅଛେ। ତ ଆମର ସେଣ୍ଟ୍ରାଲ ମେଟାଲ ଆଟମ୍ କେନ୍ଟା? ପ୍ଲାଟିନମ୍। ପହଲା ଆମେ ଏଥିରେ କେଟାୟନ ନାଁ ଦେମା, ବୋଇଲେ ପହଲା ଇ ପାର୍ଟର ନାଁ ଦେଖମା। ହେଲା, ଇ ପାର୍ଟର ନାଁ ଯେତେବେଲେ ଲେଖୁଛୁଁ, ତାର ଭିତରେ ଫିର୍ ଯେନ୍ ଇନୁ ଚାରଟା ଜିନିଷ ଅଛେ, ଯେହେତୁ ପ୍ଲାଟିନମଟା ମେଟାଲ ହେ, ଇ ତିନି ଲୋକକୁ ପହଲା ଲେଖମା, ଆଉ ପ୍ଲାଟିନମକେ ଲାଷ୍ଟକେ ଲେଖମା। ହେଲା, ତାପରେ ଇ ତିନି ଲୋକକୁ ଫେର୍ ଯେତେବେଲେ ଲେଖମା, ଆମେ ଆଲଫାବେଟିକାଲ ଅର୍ଡରରେ ଲେଖମା, କିଏ ଆଗ ଆଉଛେ ଯେ। ତ ପହଲା ଆମେ ଅକ୍ସିଡେସନ ନମ୍ବର କାଲକୁଲେଟ କରିନୁ, ପ୍ଲାଟିନମର X, କ୍ଲୋରିନର -1, NO2ର -1, NH3ର 0, ନ୍ୟୁଟ୍ରାଲ ହେ, SO4ର -2, ବୋଇଲେ X equal to ହେଇଯିବା 4। ତ ଇନୁ ଯେନ୍ ନାଁ ଲେଖମା ଆମେ, Cl ଟା କାଣା ହେ? କ୍ଲୋରିନ, ବୋଇଲେ କ୍ଲୋରିଡୋ, NO2ଟା ନାଇଟ୍ରୋ, NH3ଟା ଏମାଇନ୍। ଇଟା C ହଉଛେ ଆଲଫାବେଟିକାଲ ଅର୍ଡରରେ, ଇଟା N ହଉଛେ, ଇଟା ଏମାଇନ୍ A ହଉଛେ, ବୋଇଲେ ଇଟାକେ ଆମେ ଆଗ ଲେଖମା। ତ ଚାରଟା ଲାଗିଛେ ବୋଇଲେ ଟେଟ୍ରା ଏମାଇନ୍, ତାପରେ କ୍ଲୋରିନ, କ୍ଲୋରିଡୋ, ତାପରେ ନାଇଟ୍ରୋ ପ୍ଲାଟିନମ, ପ୍ଲାଟିନମ, ତାର ଅକ୍ସିଡେସନ ନମ୍ବର 4, ତାପରେ SO4 ଲାଗି ସଲଫେଟ। ହେଲା, ତ ଯେତେବେଲେ ଆମେ ନାଁ ଲେଖୁଛୁଁ, ପହଲା ଆମେ ଲିଗାଣ୍ଡକେ ଲେଖମା, ତାପରେ ମେଟାଲକେ ଲେଖମା, ଆଉ ଯେନ୍ ଲିଗାଣ୍ଡ ମାନେ ଅଛେ, ସେମାନଙ୍କୁ ଲେଖଲା ବେଲେ ଫେର୍ ଆମେ ଆଲଫାବେଟିକାଲ ଅର୍ଡରକେ ମେଣ୍ଟେନ କର୍ମା। ଯେନ୍ ଲିଗାଣ୍ଡଟା ଆଲଫାବେଟିକାଲ ଅର୍ଡରରେ ଆଗ ଆଏବା, ସେଟାକେ ଆମେ ଆଗ ଲେଖମା। ଏଟା ଥିଲା ଆମର 3 ନମ୍ବରର ଫାର୍ଷ୍ଟ ପଏଣ୍ଟ। ତାପରେ ତାର ସେକେଣ୍ଡ ପଏଣ୍ଟ। ହେଲା, ସେକେଣ୍ଡ ପଏଣ୍ଟ କାଣା କହୁଛେ? ସେକେଣ୍ଡ ପଏଣ୍ଟ କହୁଛେ, ଯେତେବେଲେ ଆମେ ଫର୍ମୁଲା ଲେଖୁଛୁଁ ଗୁଟେ କମ୍ପ୍ଲେକ୍ସର, ବୋଇଲେ ଆମକୁ ଏନ୍ତା ନାଁ ଦିଆ ହେଇଛେ, ଆଉ ଏଇଟା ଫର୍ମୁଲା ଲେଖବାର୍କେ କୁହାହେଇଛେ। ହେଲା, when the formula of the complex is written, the complex ion should be enclosed in square bracket. Square bracket ଏନ୍ତା ଦେବାଟା ଜରୁରୀ ହେ, ହେଲା, ସେଟା ଦେମା sure. Then the metal ion written first. ତ ଫର୍ମୁଲା ଲେଖଲା ବେଲେ ମେଟାଲଟା ପହଲା ରହେବା, ନାଁ ଲେଖଲା ବେଲେ ଲାଷ୍ଟରେ ରହୁଥିଲା। ଫର୍ମୁଲା ଲେଖଲା ବେଲେ ମେଟାଲ ଫାର୍ଷ୍ଟ ରହେବା। ଦେନ୍ ଲିଗାଣ୍ଡସ୍ ମାନେ କେନ୍ତା ହିସାବେ ରହେବେ? ପହଲା ନେଗେଟିଭ ଲିଗାଣ୍ଡ, ତାପରେ ନ୍ୟୁଟ୍ରାଲ, ତାପରେ ପଜିଟିଭ। ପହଲା ନେଗେଟିଭ, ତାପରେ ନ୍ୟୁଟ୍ରାଲ, ତାପରେ ପଜିଟିଭ, ଇ ଅର୍ଡରରେ ରହେବେ। ହେଲା, ତ when the formula of the complex, when the formula of the complex is written in, when the formula of the complex is written, the complex ion in ନାଇଁ, the complex ion should be enclosed in square bracket. ଆୟନଟା square bracket ର ଭିତରେ ରହେବା। The metal ion written first, the metal ion written first, then the coordinated groups are listed in the order, then the coordinated groups are listed in the order negative ligand, neutral ligand and positive ligand. ପହଲା ଆମେ ନେଗେଟିଭ ଲିଗାଣ୍ଡକେ ଦେଖମା, ତାପରେ ନ୍ୟୁଟ୍ରାଲ ଲେଖମା, ତାପରେ ପଜିଟିଭ ଦେଖମା। ହେଲା। ଆମେ ଯେନ୍ ଇନୁ ଇହାଦେ ଲେଖିଦେଲା ଏକ୍ସାମ୍ପଲଟା, ତାର ପ୍ରିଭିୟସ୍ ଲାଇନରେ ସେଇ ଏକ୍ସାମ୍ପଲକେ ଆମେ ଆଉ ଥରେ ଲେଖମା, ହେଲା। ଏନେ ଯେନ୍ ଆମର କାଣା ଥିଲା? PtCl NO2 NH3 whole 4 SO4। ତାର ଫଲୋ କରୁଛେ କି ନା କରବା? ଆମର ସ୍କୋୟାର ବ୍ରାକେଟ ଅଛେ, ତାପରେ କାଣା? Metal is written first, ଏଟା ହଉଛେ ମେଟାଲ ଆମର, ହେଲା। ତାପରେ ଲିଗାଣ୍ଡର ଯେନ୍ ଲେଖୁଛୁ ଆମେ, ନେଗେଟିଭ, ନ୍ୟୁଟ୍ରାଲ, ତାପରେ ପଜିଟିଭ। Cl minus କାଣା? ନେଗେଟିଭ ଲିଗାଣ୍ଡ, ହେଲା। ତାପରେ NO2 ବି ନେଗେଟିଭ ଲିଗାଣ୍ଡ, ତାପରେ NH3 neutral ligand, ହେଲା। ଏନେ ପଜିଟିଭ ଲିଗାଣ୍ଡ ନାଇଁ, ପଜିଟିଭ ଲିଗାଣ୍ଡ ଯଦି ଥିତା, ତାର ପରେ ଲାଗିଥିତା। ତ ଏଇଟା ହେଲା ଅର୍ଡର, ଯେ ଆମେ ଯେତେବେଲେ ଲେଖୁଛୁ, ମେଟାଲକେ ପହଲା ଲେଖମା, ଆଉ ଲିଗାଣ୍ଡସ୍ ମାନଙ୍କୁ ପହଲା ନେଗେଟିଭ, ତାପରେ ନ୍ୟୁଟ୍ରାଲ, ତାପରେ ପଜିଟିଭ ଲିଗାଣ୍ଡ, ଏନ୍ତା ଅର୍ଡରରେ ଲେଖମା, ହେଲା। ଏଇଟା ଥିଲା ଆମର second point under the point 3, 3 number point second. ତାପରେ ଥାର୍ଡ ଲେଖମା ଆମେ। ଥାର୍ଡ ପଏଣ୍ଟ ହେଲା, the negative naming of ligand end in O. O ରେ ଏଣ୍ଡ ହେସି, ହେଲା। ନେଗେଟିଭ ଲିଗାଣ୍ଡର the negative naming of ligand end in O. ତାର ଏଣ୍ଡଟା O ରେ ହେସି। ଯେନ୍ତା କି ଫ୍ଲୋରିନ୍ ଥିବା ବେଲେ ଫ୍ଲୋରିଡୋ, କ୍ଲୋରିନ୍ ଥିଲେ କ୍ଲୋରିଡୋ, Br minus ଥିଲେ ବ୍ରୋମିଡୋ, I minus ଥିଲେ ଆୟୋଡିଡୋ। ଏନ୍ତା ଜିନିଷ ମାନେ ଲାଗ୍ବା। ତ ଏଇ ସବୁ ଯାହା ଆମେ ଦେଖଲା, ଏଇ ଚାରିଟା ନେଗେଟିଭ ଲିଗାଣ୍ଡ, ନେଗେଟିଭ ଲିଗାଣ୍ଡ ମାନଙ୍କର ଏଣ୍ଡ ହେବା କେନୁ? O ରେ, ହେଲା। ଦେନ୍ ଫୋର୍ଥ ପଏଣ୍ଟ, ଏଟା ଅଣ୍ଡରରେ ପଏଣ୍ଟ ନମ୍ବର 4, ନ୍ୟୁଟ୍ରାଲ ଲିଗାଣ୍ଡସ୍ ମାନଙ୍କର ନାଁ ଦିଆହେସି ଆଜ୍ ଦ ମଲିକ୍ୟୁଲ। ମଲିକ୍ୟୁଲ ଯେନ୍ତା ଥିସି, ନ୍ୟୁଟ୍ରାଲ ଲିଗାଣ୍ଡର ନାଁ ଏକ୍ଜାକ୍ଟଲି ସେନ୍ତା ଥିସି। ଯେନ୍ତା କି H2O ଲାଗି ନାଁ ଆମେ ୟୁଜ୍ କରସୁଁ ଏକ୍ୱା, ଏମୋନିଆ NH3 ଯେନ୍ ଲେଖୁଛୁଁ, ତାର୍ ଲାଗି ୟୁଜ୍ କରସୁଁ ଆମେ ଏମାଇନ୍, CO ଥିଲେ କାର୍ବୋନିଲ୍, NO ଥିଲେ ନାଇଟ୍ରୋସିଲ୍, N2 ଥିଲେ ଡାଇନାଇଟ୍ରୋଜେନ୍, O2 ଥିଲେ ଡାଇଅକ୍ସିଜେନ୍, ଏନ୍ତା ମାନେ ନାଁ ମାନେ ୟୁଜ୍ କରସୁଁ। ବୋଇଲେ କାଣା ଆମେ ଜାନଲା? ନେଗେଟିଭ ଲିଗାଣ୍ଡଟା O ରେ ଏଣ୍ଡ ହଉଛେ, ପଜିଟିଭଟା ତାର ଅରିଜିନାଲ ନାଁ ଅଛି, ତାର ଏଣ୍ଡ କିଛି ନାଇଁ ଥାଏ। ତ ନ୍ୟୁଟ୍ରାଲ ନା, ପଜିଟିଭ ନାଇଁ। Neutral ligands are named as the molecule. Molecule ନାଁ ଯେନ୍ତା ଦେସି ସେନ୍ତା ଆଏସି, ହେଲା। Water H2O is named as, water କେ କାଣା କୁହାଯାଏସି? ଏକ୍ୱା, ହେଲା। ୱାଟର କୁହାଯାଏସି ଏକ୍ୱା, ହେଲା। ଏମୋନିଆ NH3, ହେଲା, named as amine. Ammonia କେ ଏମାଇନ୍ ଲେଖା ହେସି। CO କେ କାଣା ଲେଖା ହେସି? କାର୍ବୋନିଲ୍, ହେଲା। NO କେ ଲେଖା ହେସି ନାଇଟ୍ରୋସିଲ୍, ହେଲା। N2 କେ ଲେଖା ହେସି ଡାଇ nitrogen and O2 as dioxygen. ଇତାକର୍ ଲାଗି ସ୍ପେଶାଲ କିଛି ପ୍ରିଫିକ୍ସ ୟୁଜ୍ ନା ହୁଏ, ତାକର୍ ଅରିଜିନାଲ ନାଁ ମାନେ ହେସି, ହେଲା। ଇତାର ଆଉ ଗୁଟେ ପଏଣ୍ଟ ଅଛେ, ଫିଫ୍ଥ ନମ୍ବର ପଏଣ୍ଟ ଆମେ ଇନୁ ଲେଖିନେମା ଯେ positive ligands are end with M. Positive ligands are named with M, I U M, ହେଲା, ଏଣ୍ଡ ୱିଥ୍, ହେଲା, ଏଣ୍ଡ ଲାଷ୍ଟ ଥିସି ଆମର M, I U M ଲାଗିଥିସି, ହେଲା। ଯେନ୍ତା କି NH3, NH3। ଏଟା ହଉଛେ ହାଇଡ୍ରାଜିନ୍, ମଲିକ୍ୟୁଲର ନାଁ ହଉଛେ ହାଇଡ୍ରାଜିନ୍। ଏଟାର ନାଁ ହେଇଯାସି ଇ ଜାଗାରେ ହାଇଡ୍ରାଜିୟମ୍, IUM ଟା ଲାଗିଯିବା। ତ ଏଟା ଥିଲା ଆମର ପଏଣ୍ଟ, ଥାର୍ଡ ପଏଣ୍ଟର ଅଣ୍ଡରରେ କେତେଟା ପଏଣ୍ଟ ଆମର କାଣା? ନେଗେଟିଭ ଲିଗାଣ୍ଡ ଏଣ୍ଡ ହେସି ଆମର O ରେ, ପଜିଟିଭ ଲିଗାଣ୍ଡର H molecular name ଥିସି। ୱାଟର ଆମେ ଦେଖମା ଏକ୍ୱା ହେଲା, ଏମୋନିଆର ହେଲା ଏମାଇନ୍, CO ର କାର୍ବୋନିଲ, NO ର ନାଇଟ୍ରୋସିଲ, N2 ଡାଇନାଇଟ୍ରୋଜେନ, O2 ଡାଇଅକ୍ସିଜେନ। ଆହୁରି ବି ବହୁତଟି ଏକ୍ସାମ୍ପଲ ଅଛେ। ପଜିଟିଭ ଲିଗାଣ୍ଡ ଏଣ୍ଡ ହେବା IUM, ୟମ୍ ରେ ହେଲା। ଦେନ୍ ଫୋର୍ଥ, ଏଟା ଆମର ଥିଲା ଥାର୍ଡ ନମ୍ବର, ଥାର୍ଡ ପଏଣ୍ଟର ଅଣ୍ଡରରେ କେତେଟା ସବ୍ ପଏଣ୍ଟ ମାନେ। ତାପରେ ଆମେ ଦେଖମା ପଏଣ୍ଟ ନମ୍ବର 4। ହେଲା, 4 ନମ୍ବର ପଏଣ୍ଟ କାଣା କହୁଛେ? Prefix to indicate number of ligands. Prefix to indicate number of ligands. କେତେଟା ଲିଗାଣ୍ଡ ଅଛେ, ହେଲା, ସେଟାକେ ନେଇକରି ଆମେ ପ୍ରିଫିକ୍ସ ୟୁଜ୍ କରସୁଁ, di, tri, tetra, penta, hexa, ଏନ୍ତାଟା ମାନେ ୟୁଜ୍ କରସୁଁ ଆମେ, ହେଲା। ଯେତେବେଲେ ମୋର୍ ଦେନ୍ ୱାନ୍ ଲିଗାଣ୍ଡ ମାନେ ଥିବା, ସେତେବେଲେ ଆମେ ଏଟା ୟୁଜ୍ କରସୁଁ prefix di, tri, tetra, penta, hexa, ହେଲା। When there are several simple ligands of same kinds, simple ligands of same kinds, their number is indicated by, their number is indicated by di, tri, tetra, penta, hexa, etc. ଏନ୍ତା ମାନେ ୟୁଜ୍ କରାହେସି। ତାହେଲେ ଗୋଟେ ଏକ୍ସାମ୍ପଲ ଦେଖମା ଆମେ। K3AlC2O4 whole 3। ହେଲା, ଇତାର ଲାଗି ଦେଖମା। ହେଲା, ହଁ, ପହଲାଟା ହେଲା ଆମେ ଏଥି ଅକ୍ସିଡେସନ ନମ୍ବର କାଲକୁଲେଟ କରମା। ପୋଟାସିୟମର +1 ଅଛି, ତିନିଟା ଅଛି ବୋଇଲେ 3 ଯିବା, ପ୍ଲସ୍ ଆଲୁମିନିୟମ ମେଟାଲ ହେ X, C2O4 2- ହେସି, ହେଲା, ତିନିଟା ଅଛି ବୋଇଲେ -6 ଇକ୍ୱାଲ ଟୁ 0, X equal to ହେଇଯିବା ଏଇ ଜାଗାରେ 3। ତ ଇତାର ନାଁ ଲେଖଲା ବେଲେ ପୋଟାସିୟମକେ ଆଗ ଲେଖମା, ତିନିଟା ଅଛେ, ଟ୍ରାଇ ପୋଟାସିୟମ। ତାପରେ C2O4 ତିନିଟା ଅଛେ, C2O4 କାଣା ହେ? ଅକ୍ସାଲେଟ ଆୟନ, ନେଗେଟିଭ ଆୟନ ହେ, ତ ଅକ୍ସାଲେଟୋ ଲାଗବା। ତିନିଟା ଅଛେ ବୋଇଲେ ଆମେ ସଫିକ୍ସ ୟୁଜ କରମା ଟ୍ରାଇ, ତ ଟ୍ରାଇ ଅକ୍ସାଲେଟୋ ଆଲୁମିନେଟ 3 ହେଲା। ଦେନ୍ ଆମର fifth point, oxidation state of central metal. Oxidation state of central metal ହେଲା। ଅକ୍ସିଡେସନ ଷ୍ଟେଟ୍ ଯେନ୍ ଆମେ କାଲକୁଲେଟ କରୁଛୁଁ ଇହାଦେ ଏଇ ଫର୍ମୁଲାରେ, ସେଟା ମେଟାଲର ପରେ ପରେ ବ୍ରାକେଟରେ ଲେଖା ହେସି, ଆଉ ସେଟା ରୋମାନ ଲେଟରରେ ଲେଖା ହେସି, ହେଲା। It is shown by Roman numerals, Roman numeral, Roman numeral ବୋଇଲେ I, II, III, IV ଯେନ୍ ଲେଖୁଛୁଁ, ହେଲା, in bracket, in bracket after the name, ହେଲା, ମେଟାଲର ନାଁ ପରେ ପରେ ସେଟା ରୋମାନ ଲେଟରରେ ଲେଖା ହେସି, ସବୁ ଜାଗାରେ ଆମେ ଲେଖୁଛୁ, ହେଲା। ଏଟା ଥିଲା ଆମର 5 ନମ୍ବର ପଏଣ୍ଟ। ଏଟା ଆମେ IV, V ନା ଦେଇକରି ଦେଖି 4 ଆଉ 5 ପଏଣ୍ଟ ଦେବାର ଥିଲା ନା, ହେଲା। ଆମର IAA AAA ଯେନ୍ ଦେଇଥିଲା, ସେଟା ଆମେ ସେ ସବ୍ ପଏଣ୍ଟ ଲାଗି ଦେଇଥିଲା। ଏଟା ଫୋର୍ଥ ଆଉ ଫିଫ୍ଥ ଥିଲା। ତାପରେ sixth number point, point number 6। 6 ହେଲା ending of names, ending of names। ନାଁର ଏଣ୍ଡିଂଟା, ଲାଷ୍ଟ ପାର୍ଟଟା କେନ୍ତା ହେବା? The complex negative ions end in ate। Negative ଆୟନଟା ate ରେ ଏଣ୍ଡ ହେବା, କିନ୍ତୁ ପଜିଟିଭ ଅର୍ ନ୍ୟୁଟ୍ରାଲ ଆଟମ୍ ଲାଗି ହେନ୍ତା ସ୍ପେଶିଆଲ କିଛି ଏଣ୍ଡିଂ ନାଇନ, ଯେନ୍ଟା ଅଛେ ସେଇଟା ଥିବା। ତ the complex negative ions, the complex negative ions end in ate, but complex positive ion, but complex positive ion and neutral ion has no special ending। ତାକର୍ ଲାଗି କିଛି ଏନ୍ତା ସ୍ପେଶିଆଲ ଏଣ୍ଡିଂ ନାଇଁ ଥାଏ। ଏଟା ହେଲା sixth number point. Then point number 7। 7 number point ଆମେ ଜାନମା ବ୍ରିଜିଂ ଗ୍ରୁପ ଲାଗି, ବ୍ରିଜିଂ ଗ୍ରୁପ। ଯଦି ବ୍ରିଜିଂ କମ୍ପାଉଣ୍ଡ ଥିବା, ବ୍ରିଜିଂ କମ୍ପାଉଣ୍ଡ କାଣା ଆଏ, ସେଟା ବି ଆମେ ଜାନମା, ହେଲା। ତ ligands which linked two centers of coordination, ହେଲା, ଯାହାର ଦୁଇଟା ସେଣ୍ଟର କୋଅର୍ଡିନେଟ କରିଥିବା ଆଉ separated from the rest by complex by hyphen। ତ ସେନ୍ତା କମ୍ପାଉଣ୍ଡରେ ଆମେ ଗୋଟେ ପ୍ରିଫିକ୍ସ ୟୁଜ୍ କର୍ମା ମ୍ୟୁ, ହେଲା, ମ୍ୟୁ ଆଉ ହାଇଫେନ୍ ଦେଇକରି ୟୁଜ୍ କର୍ମା। If ଯଦି ସେନୁ ଦୁଇଟା କିମ୍ବା ତାନୁ ବେଶୀ ବ୍ରିଜିଂ ଅଛେ, ବେଲେ ସେ ଜାଗାରେ ଆମେ ୟୁଜ୍ କର୍ମା ଡାଇ ମ୍ୟୁ, ଟ୍ରାଇ ମ୍ୟୁ, ଏନ୍ତା ହିସାବେ, ହେଲା। ଏକ୍ସାମ୍ପଲ୍ ଦେଖିଲେ ପରଫେକ୍ଟଲି ବୁଝିପାରବ। ଦେଖ, ligands which linked two centers of the coordination are separated from the rest of the complex, are separated from the rest of the complex by a hyphen। Hyphen ବୋଇଲେ ଏନ୍ତା ଗାଁଟେ ଯେନ୍ ଦେସୁଁ। ତ ସେ ବ୍ରିଜିଂଟା ବାକି ଲୋକର ସାଙ୍ଗେ ସେପାରେଟ୍ ହେଇଯିବା ଗୋଟେ ହାଇଫେନ୍ ଦ୍ୱାରା, and are denoted by the prefix, and are denoted by the prefix mu, ହେଲା, ମ୍ୟୁ ପ୍ରିଫିକ୍ସରେ ଲେଖମା ଆମେ। If there are two or more bridging groups, ଦୁଇଟା କିମ୍ବା ତାରନୁ ବେଶୀ ବ୍ରିଜିଂ ଗ୍ରୁପ ଥିବା, of the same kind, of the same kind, it is indicated by di-mu, tri-mu, etc. ଏନ୍ତା ଦେଇକରି ଆମେ ୟୁଜ୍ କର୍ମୁ, ହେଲା। ଗୋଟେ ଏକ୍ସାମ୍ପଲ୍ ଦେଖମା, ଏକ୍ସାମ୍ପଲ୍ ଦେଖିଲେ ଆମେ ବେଟର୍ ୱେରେ ବୁଝିପାରମା। ଆମର ପାଖେ ଗୋଟେ କ୍ୱେଶ୍ଚନ୍ ଅଛେ, NH3 5 CO NH2 CO NH3 whole 5, NO3 whole 5। ଏଟା ଗୁଟେ କମ୍ପାଉଣ୍ଡ ଅଛେ। ତ ଫାର୍ଷ୍ଟ କଥା ହେଲା ଯେ ଆମେ ଏଟା ବ୍ରିଜିଂ ଏ ବୋଲି କେନ୍ତା କି ଚିହ୍ନମା? ବ୍ରିଜିଂ ଏ ବୋଲି କେନ୍ତା କି ଚିହ୍ନମା ଆମେ, ଯେ ଆମେ ଦେଖମା ଏନ୍ତା ହେଇଥିବା ଯେ ମଝିରେ ଗୁଟେ ଏନ୍ତା ଏଟମ୍ଟେ ଥିବା, ଯାହାର ଦୁଇ ସାଇଡ୍ରେ ସେମ୍ ଟାଇପ୍ ଅଫ୍ ଏଟମ୍ ମାନେ ଥିବା। ଇନୁ ଦେଖବ ବେଲେ NH2 କେ ଫୋକସ୍ କର, NH2 ଏଇ ସାଇଡ୍ରେ CONH3 whole 5 ଅଛେ, ଏଇ ସାଇଡ୍ରେ ବି CONH3 whole 5 ଅଛେ, ଦୁଇ ଆଡ଼େ। ତ ଏଇଟା ଗୁଟେ ବ୍ରିଜିଂ କମ୍ପାଉଣ୍ଡ ବୋଲି ଜାନଲା ଆମେ। ପହଲା କାମ ହେଲା ଆମର ଅକ୍ସିଡେସନ ଷ୍ଟେଟ୍ କାଲକୁଲେଟ୍ କରବା। NH3 ଅଛେ, ତାରଟା ତ 0 ହେସି। କୋବାଲ୍ଟ କେ ଆମେ X ନେମା, ସେଣ୍ଟ୍ରାଲ ମେଟାଲ ଏଟମ୍ କୋବାଲ୍ଟ ହେ, ତାରଟା ହେସି X। Cobalt କେ ଆମେ କାଲକୁଲେଟ୍ କରମା ନା, X ହେଲା। ତାପରେ NH2 ର ହେସି -1, ବୋଲେ X -1। Cobalt ଫେର୍ ଗୁଟେ ଅଛେ ବୋଲେ ଫେର୍ ଗୁଟେ X। NH3 ର ତ 0 ହେସି, NO3 ର -1 ହେସି, ପାଞ୍ଚଟା ଅଛେ ବୋଲେ -5 ହେବା। ବୋଲେ 2X -5 -1 -6 equal to 0, ବୋଲେ X equal to 6 by 2 ବୋଲେ 3 ହେବା। ହେଲା, ତ ଇନ ଆମେ ୟୁଜ୍ କର୍ମା ମ୍ୟୁ। NH2 ଟା ହେଲା ଏମିନୋ ଗ୍ରୁପ, NH3 ଟା ଏମାଇନ୍ ହେ, ଏଟା ଏମିନୋ, ଦୁଇଟା ଡିଫରେଣ୍ଟ ଡିଫରେଣ୍ଟ ଗ୍ରୁପ ହେଲା। ଏମିନୋ ଲାଗି ଆମେ ୟୁଜ୍ କର୍ମା ଏମିଡୋ, ମ୍ୟୁ ଏମିଡୋ। ହେଲା, ତାପରେ CONH3 whole 5, CONH3 whole 5 ଦୁଇଟା ଅଛେ, ବୋଲେ ଇନୁ ବିସ୍, ମ୍ୟୁ ଏମିଡୋ ବିସ୍। କାଣା ଅଛେ? CONH3 whole 5, ଏଟାର ନାଁ କାଣା ହେବା? NH3 ର ଏମାଇନ୍, ପାଞ୍ଚଟା ଅଛେ ବୋଲେ ପେଣ୍ଟା ଏମାଇନ୍ କୋବାଲ୍ଟ 3, ବ୍ରାକେଟ୍ କ୍ଲୋଜ୍, NO3 ଲାଗି ପେଣ୍ଟା ନାଇଟ୍ରେଟ୍। ହେଲା, କାଣା ଲେଖଲା ଆମେ? ଭଲ୍ କରି ହେଲା, ଆମେ ବ୍ରିଜିଂ ଗ୍ରୁପ ବୋଲି ଜାନଲା ବେଲେ ମ୍ୟୁ ଲଗାଲା, NH2 ଲାଗି ଏମିଡୋ, ତାପରେ ଏମିଡୋ କେ ଲାଗିଛେ ଦୁଇଟା ଗ୍ରୁପ ଡିଫରେଣ୍ଟ ଡିଫରେଣ୍ଟ, କାଣା ହେ ସେଟା? ପେଣ୍ଟାଏମାଇନ୍ କୋବାଲ୍ଟ। ଦୁଇଟା ଲାଗିଛେ ବେଲେ ଇନୁ ଆମେ ବିସ୍ ଲଗାଲା, ତାପରେ NO3 ଟା ଲାଷ୍ଟ କେ। ହେଲା, ଏଟା ହେଲା ବ୍ରିଜିଂ କମ୍ପାଉଣ୍ଡ ଲାଗି ସିମ୍ପଲ ଜିନିଷ ହେ, କିଛି ଡିଫିକଲ୍ଟ ନାଇଁ ହେଲା। ଖାଲି ଆମକୁ ଟିକେ ଚିହ୍ନବାର ଅଛେ ବ୍ରିଜିଂ ହେ ବୋଲି, ଆର୍ କେନ୍ ଜାଗାରେ ସେଟା ବ୍ରିଜିଂ ହେଇଛେ, ଜାନି ହେଲା। ଆମେ ଦେଖଲା ଯେତେବେଲେ କାଣା ଇ ଜାଗାରେ ବ୍ରିଜିଂ ଥିଲା ଆର୍ ଦୁଇ ଆଡ଼େ ସେମ୍ ସେମ୍ ଥିଲା ବୋଲେ ପହଲା ଇତାର ନାଁ ଲେଖମା। ଇତାର ନାଁ ଲେଖଲା ବୋଲେ ମ୍ୟୁ ୟୁଜ୍ କର୍ମା, ମ୍ୟୁ ଏମିଡୋ। ହେଲା, ମ୍ୟୁ ଏମିଡୋ ହେଲା। ତାପରେ କାଣା ଲାଗିଛେ? CONH3 whole 5, ଦୁଇଟା ଲାଗିଛେ ବୋଲେ ବିସ୍ ୟୁଜ୍ କଲା, ଆଉ CONH3 whole 5 ର ନାଁ ଲେଖଲା ଆମେ ପେଣ୍ଟାଏମାଇନ୍ କୋବାଲ୍ଟ, ତାପରେ NO3 whole 5 ଯେନ୍ଟା ଥିଲା ଲାଷ୍ଟ କେ। ହେଲା, ଏଟା ଥିଲା ଆମର 7 ନମ୍ବର ପଏଣ୍ଟ। ତାପରେ ପଏଣ୍ଟ ନମ୍ବର 8। ହେଲା, 8 ନମ୍ବର ପଏଣ୍ଟ କାଣା କହୁଛେ? ସମଟାଇମ୍ସ କେତେଟା ଲିଗାଣ୍ଡ ଆଟାଚ୍ ହେଇଥିସି ଥ୍ରୁ ଡିଫରେଣ୍ଟ ଆଟମ୍ସ। ଅଲଗା ଅଲଗା ଆଟମ୍ ରେ ସେମ୍ ଲିଗାଣ୍ଡଟା ଅଲଗା ଅଲଗା ଆଟମ୍ ରେ ୟୁଜ୍ କରାହେ। ହେଲା, ସେଥି ଆମେ ଅଲଗା ଅଲଗା ନାଁ ଦେସୁଁ। ଯେନ୍ତା କି sometimes a ligand may be attached through different atoms, may be attached through different atoms H। ଗୋଟେ ଆମେ ଏକ୍ସାମ୍ପଲ ନେମା, ଯଦି ମେଟାଲ କେ ଏନ୍ତା NO2 ଲାଗିଛେ, NO2 ର ନାଇଟ୍ରୋଜେନ ବଣ୍ଡ ଦେଇଛେ, ଏଟା କହେସୁଁ ଆମେ ନାଇଟ୍ରୋ ଗ୍ରୁପ ବୋଲି, it's called nitro. ହେଲା, ଏଣ୍ଡ ମେଟାଲ କେ ଯଦି ସେଇ NO2 ଲାଗିଛେ, କିନ୍ତୁ ଅକ୍ସିଜେନଟା ବଣ୍ଡ କରିଛେ, ONO ଲାଗିଛେ, ଏଟା କହେସୁଁ ଆମେ ନାଇଟ୍ରିଟୋ, ନାଇଟ୍ରୋ ଆଉ ସେଟା ନାଇଟ୍ରିଟୋ। ହେଲା, ସିମ୍ପଲ ଜିନିଷ ହେ, ଆମେ ଆଗରୁ ବି ପଢିଛୁଁ। HCN ଲାଗିଥିବା କିମ୍ବା NCS ଲାଗିଥିବା, ଆଇସୋସିଆନାଇଡ୍, ଥାୟୋ ଆଇସୋସିଆନାଇଡ୍, ଏଟା ମାନେ କହେସୁଁ ଆମେ। ହେଲା, C triple bond ଲାଗିଥିବା କିମ୍ବା N triple bond C ଲାଗିଥିବା ବେଲେ ସିଆନାଇଡ୍, ଆଇସୋସିଆନାଇଡ୍ କହେସୁଁ। ତ ସେମ୍ ଆଟମ୍ ର, ସେମ୍ ଲିଗାଣ୍ଡ ର ଅଲଗା ଅଲଗା ଆଟମ୍ ଯଦି ଲିଙ୍କ ହେଇଥିବା, ତାର ନାଁ ଅଲଗା ଅଲଗା ହେବା। ଦେନ୍ 9 ନମ୍ବର ରୁଲ୍ସ ହେଲା ନେମିଂ ଜିଓମେଟ୍ରିକାଲ ଆଇସୋମର୍ସ। ଜିଓମେଟ୍ରିକାଲ ଆଇସୋମର୍ସ ର ନାଁ କେନ୍ତା ହେବା? ନେମିଂ, ଜିଓମେଟ୍ରିକାଲ ଆଇସୋମର୍ସ। ତ ଜିଓମେଟ୍ରିକାଲ ଆଇସୋମର୍ସର ନାଁ ଦିଆହେସି ଯେତେବେଲେ, ସେନୁ ୟୁଜ୍ କରାହେସି cis and trans. Cis to indicate adjacent position, ହେଲା, ଦୁଇଟା ସିମିଲାର ଆଟମ୍ ଯଦି ପାଖା ପାଖା ଥିବା ସେମ୍ ପୋଜିସନରେ ବେଲେ ସେନୁ ସିସ୍ ୟୁଜ୍ କରାହେବା। ସେଟା ଯଦି ଅପୋଜିଟ୍‌ରେ ଥିବା ବେଲେ ଟ୍ରାନ୍ସ ୟୁଜ୍ କରାହେବା। ଏକ୍ସାମ୍ପଲ ଦେଖମା, ଆଉ ଟିକେ କ୍ଲିୟରଲି ଜାନବା। Geometrical isomers are named, geometrical isomers are named by the use of cis, CIS, by the use of cis to indicate adjacent position, adjacent atom ନାଇଁ, adjacent position to similar ligands, to similar atoms ନାଇଁ ଲେଖିକରି ligands ଲେଖମା, and trans use କରାହେସି to indicate the opposite. ଯଦି same atom, same ligand opposite ରେ ଲାଗିଥିବା ବେଲେ ଟ୍ରାନ୍ସ ୟୁଜ୍ କରାହେସି। ତାରପରେ ଗୋଟେ ଏକ୍ସାମ୍ପଲ ନେଇକରି ଜାନମା। ହେଲା, ଗୋଟେ ଏକ୍ସାମ୍ପଲ ଆମେ ଲେଖମା, PT NH3 NH3 Cl Cl। ଆଉ ଗୋଟେ ଅଛି ଆମର PT NH3 NH3 Cl Cl। ହେଲା, ତ ଫାର୍ଷ୍ଟ କେ ଆମେ ଦେଖମା ବେଲେ କାଣା ଜାନମା ଯେ NH3 NH3 ପାଖେ ପାଖେ ଅଛି। ସିଧା ସିଧା ହରିଜେଣ୍ଟାଲ ପାଖେ ପାଖେ ଥିଲେ ବି ଚଲବା, ଭର୍ଟିକାଲ ପାଖେ ପାଖେ ଥିଲେ ବି ଚଲବା। Cl Cl ବି ପାଖେ ପାଖେ ଅଛି, ତ ଏଟା ସେମ୍ ପୋଜିସନ ହେଲା, ସିସ୍। କିନ୍ତୁ ଇନୁ NH3 NH3 ତାର ଅପୋଜିଟ୍ ରେ ଅଛି, Cl Cl ବି ଦୁଇ ଜଣଙ୍କର ଅପୋଜିଟ୍ ରେ ଅଛନ୍, ତ ଏଟା ହେବା ଟ୍ରାନ୍ସ। ସିମ୍ପଲ କଥା, ସେମ୍ ପୋଜିସନ ରେ ଥିବା ବେଲେ ସିସ୍ ୟୁଜ୍ କରମା, ଅପୋଜିଟ୍ ପୋଜିସନ ରେ ଥିଲେ ଟ୍ରାନ୍ସ ୟୁଜ୍ କରମା। ଦେନ୍ ରୁଲ ନମ୍ବର 10, 10 ନମ୍ବର ରୁଲ ହେଲା, ଏଟା ଆମେ ଦେଖମା ଅପ୍ଟିକାଲ ଆଇସୋମର୍ସ ମାନଙ୍କର ଲାଗି। ଅପ୍ଟିକାଲ ଆଇସୋମର୍ସ ହେଲା, ଡେକ୍ସଟ୍ରୋ ଆଉ ଲେଭୋ ରୋଟେଟୋରି optically active complex compounds are resigned as plus or minus or D or L. Optical isomer ରେ ଆମେ ଡେକ୍ସଟ୍ରୋ ରୋଟେଟୋରି ଆଉ ଲେଭୋ ରୋଟେଟୋରି ବିଷୟରେ ପଢ଼ସୁଁ। ତ ସେନୁ D କିମ୍ବା L use କରାହେବା କିମ୍ବା ପ୍ଲସ୍ ଅର୍ ମାଇନସ୍ ୟୁଜ୍ କରାହେବା। ବାୟୋଲୋଜିରେ ପଢ଼ିଥିବ D glucose, L glucose, ସେଟା ଆମର ଏତିକି ଦେଖିକି କରାଯାଏସି। ଅପ୍ଟିକାଲ କମ୍ପାଉଣ୍ଡ ମାନଙ୍କର ବିଷୟରେ ଆମେ ହେତ୍କି ବେଶୀ ନାଇଁ ପଢ଼ୁ, ଜଷ୍ଟ ଖାଲି ରୁଲଟା ଜାନିଥିମା ଆମେ। Dextro and levo rotatory, dextro and levo rotatory optically active complex compounds are, optically active complex compounds are resigned as, are resignated as plus or minus, ହେଲା, plus and minus, plus and minus or D or L. Dextro rotatory ଲାଗି D use କରାହେସି, ଲେଭୋ ରୋଟେଟୋରି ଲାଗି L use କରାହେସି। ତ ଏଇଟା ଥିଲା ଆମର 10ଟା ରୁଲ୍ସ, ହେଲା। କାଣା କାଣା ଆମେ ରୁଲ୍ସ ଆଉ ଥରେ ଷ୍ଟାର୍ଟିଂରୁ ଦେଖମା ବେଲେ, ଯଦି ଆମର କାଣା ଆୟନିକ କମ୍ପ୍ଲେକ୍ସ ଅଛେ, କ୍ୟାଟାୟନର ନାଁ ଆଗକୁ ଦେଖମା, ତାପରେ ଏନାୟନର ନାଁ। ଯଦି ନନ୍ ଆୟନିକ କମ୍ପ୍ଲେକ୍ସ ଅଛେ, ୱାନ୍ ୱାର୍ଡ ନେମ୍ ଦିଆହେବା। ତାପରେ third rule, naming the complex, ଯେତେବେଳେ ନାଁ ଦିଆହେବା, ହେଲା, ସେତିକି ଆଲଫାବେଟିକାଲ ଅର୍ଡର ଲେଖା ହେବା, ତାର ସାଙ୍ଗେ ସାଙ୍ଗେ ପହଲା ମେଟାଲ କେ ଲେଖା ହେବା, ସରି, ନେମ୍ ଲେଖଲା ବେଲେ ପହଲା ଲିଗାଣ୍ଡକେ ଲେଖା ହେବା, ତାପରେ ମେଟାଲକେ ଲେଖା ହେବା। ଯେତେବେଲେ ଫର୍ମୁଲା ଲେଖା ହଉଛେ, ସେତେବେଲେ ମେଟାଲକେ ଆଗ ଲେଖା ହେବା, ଲିଗାଣ୍ଡକେ ପଛେ ଲେଖା ହେବା। ଆଉ ଲିଗାଣ୍ଡ ମାନେ ଯେନ୍ ଲେଖା ହେବା, ତାକର ଫେର୍ ପହଲା ନେଗେଟିଭ ଲିଗାଣ୍ଡ, ତାପରେ ନ୍ୟୁଟ୍ରାଲ, ତାପରେ ପଜିଟିଭ ଲିଗାଣ୍ଡକେ ଲେଖା ହେବା। ନେଗେଟିଭ ଲିଗାଣ୍ଡ ମାନକର ନେମ୍ ଏଣ୍ଡ ହେବା O ରେ, ପଜିଟିଭ ଲିଗାଣ୍ଡ ମାନକର ଏଣ୍ଡ ହେବା IUM ରେ। ନ୍ୟୁଟ୍ରାଲ ଲିଗାଣ୍ଡ ହେନ୍ତା କିଛି ସ୍ପେସିଫିକ ନାଇଁ ଥାଏ, ତାକର ଅରିଜିନାଲ ନାଁରେ ୟୁଜ୍ ହେବା। 4 ନମ୍ବରଟା, ଯଦି ଲିଗାଣ୍ଡ ସେମ୍ ଟାଇପ୍ ଅଫ୍ ଅଛେ ବହୁତଟେ ବେଲେ ତାର୍ ଲାଗି ଆମେ ପ୍ରିଫିକ୍ସ ୟୁଜ୍ କର୍ମା, ଡାଇ, ଟ୍ରାଇ, ଟେଟ୍ରା। ଅକ୍ସିଡେସନ ଷ୍ଟେଟ୍ ଆମେ ଲେଖମା ମେଟାଲର ପରେ ପରେ ରୋମାନ ଲେଟରରେ। ଆଉ ନାଁଟା ଯଦି ନେଗେଟିଭ ଅଛେ କମ୍ପ୍ଲେକ୍ସ ବେଲେ ଆୟନରେ ଏଣ୍ଡ ହେବା, ସରି, ବେଲେ ATE ଲାଗ୍ବା ଆୟନରେ, କିନ୍ତୁ ପଜିଟିଭ ଆଉ ନ୍ୟୁଟ୍ରାଲ ଲାଗି କିଛି ସ୍ପେସିଫିକ ହେନ୍ତା ନାଇଁନ। ବ୍ରିଜିଂ ଲିଗାଣ୍ଡ ଅଛେ ବେଲେ ତାନୁ ଆମେ ମ୍ୟୁ ୟୁଜ୍ କର୍ମା, ଆଉ ମୋର୍ ଦେନ୍ ଟୁ କିମ୍ବା ଥ୍ରୀ ଥିବା ବେଲେ ବିସ୍, ଟିସ୍ ଏଟା ୟୁଜ୍ କର୍ମା, ହେଲା। ତାପରେ କେତେଟା ଲିଗାଣ୍ଡ ଆମର 8 ନମ୍ବର ରୁଲ୍ ଯେନ୍ ଥିଲା, ଆଟାଚ୍ ଯାଇଥିସି ଟୁ ଡିଫରେଣ୍ଟ ଆଟମ୍ରେ ବେଲେ ଅଲଗା ଅଲଗା ନାଁ ହେବା ତାର। ତାପରେ ନେମିଂ ଅଫ୍ ଜିଓମେଟ୍ରିକାଲ ଆଇସୋମର୍ସ, ଆମର ସେମ୍ ସାଇଡ୍ରେ ଥିବା ବେଲେ ସିସ୍, ଅପୋଜିଟ୍ ଥିଲେ ଟ୍ରାନ୍ସ। ଅପ୍ଟିକାଲ ଆଇସୋମର ଲାଗି ଆମେ ଡେକ୍ସଟ୍ରୋ ରୋଟେଟୋରି ଅର୍ ଲେଭୋ ରୋଟେଟୋରି, ତାର ଲାଗି D ଅର୍ L କିମ୍ବା ପ୍ଲସ୍ ଅର୍ ମାଇନସ୍ ୟୁଜ୍ କରୁଛୁ, ହେଲା। କେତେଟା ଆମେ ଏକ୍ଜାମ୍ପଲ୍ ଦେଖମା ଇହାଦେ, ହେଲା। ନୋମେନକ୍ଲେଚର ଦେଖିଲା ଆମେ କେତେଟା ଏକ୍ଜାମ୍ପଲ୍କେ ନେଇକରି ଆମେ ପ୍ରାକ୍ଟିସ୍ କରିପାରମା, ହେଲା। ଯଦି ଆମେ କ୍ୱେଶ୍ଚନ୍ ଲେଖୁଛେଁ ବେଲେ ଭିଡ଼ିଓକେ ପଜ୍ କର ଆଉ 2 ମିନିଟ୍ ଲାଗି ନିଜେ ନିଜେ ନାଁକେ ଲେଖ, ଆଉ ତାପରେ ମୁଇଁ ଆନ୍ସର୍ ବତାଲା ବେଲେ ଚେକ୍ କରବ ଠିକ୍ ହଉଛେ କି ନାଇଁ ହେବା, ହେଲା। ତାର ଦ୍ୱାରା ତମେ ନିଜେ ନିଜେ ଜାନିପାରବ, କାଣା କି ମୁଇଁ ଯଦି ସବୁ ବତାତେ ଯିମି, ତୁମର ଆଇଡ଼ିଆ ହେତ୍କି ବେଶୀ କିଛି ନା ଆସେ। ତ ମୁଇଁ ଯେତେବେଲେ କ୍ୱେଶ୍ଚନ୍ ଲେଖୁଛେଁ, ମନେକର କ୍ୱେଶ୍ଚନ୍କେ ଲେଖଲି CONH3 whole 6 Cl3। ତ 2 ମିନିଟ୍ ଲାଗି ଭିଡ଼ିଓକେ ପଜ୍ କରବ, ଅକ୍ସିଡେସନ୍ ନମ୍ବର କାଲକୁଲେଟ୍ କରବ, ତାର ନାଁ ଲେଖବ, ତାପରେ ଫେର୍ ଅନ୍ କରିକରି ଆନ୍ସର୍ ଜାନବ, ହେଲା। ଯଦି ଆନ୍ସର୍ ଯଦି କର୍ମା, କାଣା ହେବା? ଆମର କୋବାଲ୍ଟଟା ହଉଛେ ସେଣ୍ଟ୍ରାଲ ମେଟାଲ ଏଟମ୍, ବେଲେ ତାର ଅକ୍ସିଡେସନ୍ ଷ୍ଟେଟ୍ କାଲକୁଲେଟ୍ କର୍ମା, X, NH3 ଛଅଟା ଅଛେ, ନ୍ୟୁଟ୍ରାଲ ଲିଗାଣ୍ଡ ହେ, 0 ହେସି, କିଛି ଲେଖବାର ଦରକାର ନା, କ୍ଲୋରିନ୍ -3 equal to 0, X equal to ହେଇଯିବା 3। ନାଁ ଲେଖଲା ବେଲେ କେଟାୟନକେ ଆଗ ଲେଖମା, ତାପରେ ଆନାୟନକେ ଲେଖମା। କେଟାୟନକେ ଲେଖଲା ବେଲେ ପହଲା ଲିଗାଣ୍ଡକେ ଲେଖମା, ଛଅଟା ଅଛେ ବେଲେ ହେକ୍ସା ଏମାଇନ୍ କୋବାଲ୍ଟ, ତାର ଅକ୍ସିଡେସନ୍ ନମ୍ବର 3, ତାପରେ କ୍ଲୋରାଇଡ୍, ଟ୍ରାଇ କ୍ଲୋରାଇଡ୍ ହେବା। ତାପରେ COCl NH3 whole 5 2+ ଅଛେ। ଇନେ ଯଦି ଅକ୍ସିଡେସନ୍ ନମ୍ବର କାଲକୁଲେଟ୍ କର୍ମା, କୋବାଲ୍ଟ ଆମର ମେଟାଲ ହେ, ତାର ଲାଗି X, କ୍ଲୋରିନ୍ର ଲାଗି -1, ଗୋଟେ ବେଲେ -1, NH3 0 ହେସି, ଇକ୍ୱାଲ୍ ଟୁ ଦେଖମା ଆମେ 2। ଇ ଉପରେ ଯଦି କିଛି ଚାର୍ଜ ଅଛେ, ଇକ୍ୱାଲ୍ ଟୁ ଯେନ୍ 0 ଲେଖୁଥିଲା, ଇନୁ ଆମେ ଇକ୍ୱାଲ୍ ଟୁ 2 ଲେଖମା, ବେଲେ X equal to ହେଇଯିବା 3। ଇଟାର ନାଁ ଲେଖମା ବେଲେ ଦୁଇଟା ଲିଗାଣ୍ଡ ଅଛେ, ଆଲଫାବେଟିକାଲ ଅର୍ଡରରେ ଲେଖମା, ପେଣ୍ଟା ଏମାଇନ୍, Cl ଲାଗି କ୍ଲୋରିଡୋ କୋବାଲ୍ଟ 3, ଇନୁ ଏକ୍ସଟ୍ରା ଜିନିଷଟା ଲେଖମା ଆମେ ଆୟନ, ହେଲା। ଉପରେ ଯଦି କିଛି ଚାର୍ଜ ଥିବା, ପଜିଟିଭ କି ନେଗେଟିଭ ଯେନ୍ଟା ହଉ, ବେଲେ ସେ ଜାଗାରେ ଆମେ, ଇଟା ନ୍ୟୁଟ୍ରାଲ କମ୍ପ୍ଲେକ୍ସ ନେସେ ନା, ତ ଇଟା ଆୟନଟେ ୟୁଜ୍ କର୍ମା, ହେଲା। ତାପରେ COCl CN NO2 NH3 whole 3। ଇଟା ଲାଗି ଦେଖମା, କୋବାଲ୍ଟ ଦେଖି ନେମା X, କ୍ଲୋରିନ୍ର -1, CN ର -1, NO2 ର -1, NH3 ର ତ 0 ଅଛି ବେଲେ ଇକ୍ୱାଲ୍ ଟୁ 0, X equal to ହେଇଯିବା 3। ଆଲଫାବେଟିକାଲ ଅର୍ଡର ଇନୁ ୟୁଜ୍ ହେବା, ଟ୍ରାଇ ଏମାଇନ୍, Cl ଲାଗି କ୍ଲୋରିଡୋ, CY ଲାଗି ସିଆନିଡୋ, NO2 ଲାଗି ନାଇଟ୍ରୋ କୋବାଲ୍ଟ 3, ହେଲା। ତାପରେ ଆମର ପାଖେ ଯଦି ଅଛି K3FeCN6। Oxidation number calculate କର୍ମା। ପୋଟାସିୟମ ର ତିନଟା ଅଛେ ବେଲେ +1 ହେସି ବେଲେ 3 ପ୍ଲସ୍ Fe ର X, CN ର -1 ହେସି, ଛଟା ଅଛେ ବେଲେ -6, X equal to ହେଇଯିବା 3। ତ ଏଥିକେ ପହଲା ଆମେ ପୋଟାସିୟମ ଲେଖମା, ଟ୍ରାଇ ପୋଟାସିୟମ, ଛଟା ଅଛେ ବେଲେ ହେକ୍ସା ସିଆନୋ, ଆଇରନ୍ ଲାଗି ଫେରେଟ୍, ଅକ୍ସିଡେସନ ନମ୍ବର 3। ହେଲା, ଏନ୍ତା ଆମେ ବହୁତ ଏକ୍ଜାମ୍ପଲ୍ ପ୍ରାକ୍ଟିସ୍ କରିପାରମା। ହେଲା। CONH3(4)H2OCl, CONH3(4)H2OCl, ଆଉ ବାହାରେ ଫିର୍ Cl2 ଟେ ଅଛେ। CO, cobalt, ତାର ଲାଗି ନେମା ଆମେ X, NH3 0, H2O ବି ନ୍ୟୁଟ୍ରାଲ ହେ, 0, କ୍ଲୋରିନ୍ ର -1, ଆଉ ବାହାରେ ଫିର୍ କ୍ଲୋରିନ୍ ଦୁଇଟା ଅଛେ ବେଲେ ତାହେଲେ ଫିର୍ -2, X equal ହେଇଯିବା 3। ତ ତାର ନାଁ ଲେଖମା ବେଲେ କାଣା ହେବା? ଟେଟ୍ରା ଏମାଇନ୍, H2O ଲାଗି ଏକ୍ୱା, କ୍ଲୋରିନ୍ ଲାଗି କ୍ଲୋରିଡୋ କୋବାଲ୍ଟ 3, Cl2 ଲାଗି କ୍ଲୋରାଇଡ୍, ଦୁଇଟା ଅଛେ ବେଲେ ଡାଇକ୍ଲୋରାଇଡ୍। ହେଲା, K2ZnOH4, K2ZnOH4। ଇତାର ଯଦି କାଲକୁଲେଟ୍ କର୍ମା ଆମେ, ପୋଟାସିୟମ ର +1 ହେସି, ଦୁଇଟା ଅଛେ ବେଲେ 2, ଜିଙ୍କ୍ ର X, OH ର -1 ହେସି, ଚାରଟା ଅଛେ ବେଲେ -4 ଇକ୍ୱାଲ ଟୁ 0, ବେଲେ X equal to ହେଇଯିବା 2। ତ K2 ଲାଗି ଡାଇ ପୋଟାସିୟମ, OH ଅଛେ ବେଲେ ହାଇଡ୍ରୋକ୍ସି ଗ୍ରୁପ, ବେଲେ ଚାରଟା ଅଛେ ବେଲେ ଟେଟ୍ରା ହାଇଡ୍ରୋକ୍ସିଡୋ, ଜିଙ୍କ୍ ଲାଗି ଜିଙ୍କେଟ୍ 2। ହେଲା, COCl2en, COCl2en। ହେଲା, EN ଟା କାଣା ହେ? ଇଥିଲିନ୍ ଡାଇଏମାଇନ୍। ହେଲା, ଇତାର କାଣା ହେବା? କୋବାଲ୍ଟ ର ଅଛି X, Cl ର ଦୁଇଟା ଅଛେ, -1 ଅଛି ବେଲେ -2। ଇଥିଲିନ୍ ଡାଇଏମାଇନ୍ ଗୁଟେ ନ୍ୟୁଟ୍ରାଲ ଲିଗାଣ୍ଡ ହେ, ଇକ୍ୱାଲ ଟୁ 0 ବେଲେ X equal to ହେଇଯିବା 2। ତ ଇତାର ନାଁ କାଣା ହେଇଯିବା? ଇଥିଲିନ୍ ଡାଇଏମାଇନ୍ କେ ଆମେ ଶୋ କର୍ମା, ଇଟା ଗୁଟେ କାଣା ହେ? ବ୍ରିଜିଂ ଲିଗାଣ୍ଡ ହେ। ହେଲା, ତ ଇତାର ନାଁ ହେଇଯିବା ଡାଇ କ୍ଲୋରିଡୋ ବିସ୍, ଇତାର ନାଁ ହେସି ଇଥେନ୍ 1,2 ଡାଇଏମାଇନ୍, ଇଥେନ୍ 1,2 ଡାଇଏମାଇନ୍, EN ର। ହେଲା, ତାପରେ କୋବାଲ୍ଟ 2, ହେଲା, ଡାଇକ୍ଲୋରିଡୋ ବିସ୍ ଇଥେନ୍ 1,2 ଡାଇଏମାଇନ୍ କୋବାଲ୍ଟ 2। ହେଲା, ଇଥିଲିନ୍ ଡାଇଏମାଇନ୍ ବ୍ରିଜିଂ ଲିଗାଣ୍ଡ ଏ, ବଟ୍ ଇ ଜାଗାରେ ବ୍ରିଜିଂ ହିସାବେ ନା ଲାଗେ ନା, ଦୁଇ ଆଡ଼େ ସମାନଟା ନାଇନ, ସେଥିର୍ଲାଗି ଇ ଜାଗାରେ ଆମେ ମ୍ୟୁ ୟୁଜ୍ ନା କରି। ଓକେ, ହେଲା। ଦେନ୍ K3AlC2O4³, K3AlC2O4³। K3, potassium ର 3, +1 ଆସିଗଲା, +3, ଆଲୁମିନିୟମ ର X, C2O4 ର -2 ଆସି, ତିନିଟା ଅଛି ବେଲେ -6 ଇକ୍ୱାଲ ଟୁ 0, ବେଲେ X equal to ହେଇଯିବା ଏଇ ଜାଗାରେ 3। ତ ଇତାର ନାଁ ଲେଖମା, ପୋଟାସିୟମ ତିନିଟା ଅଛି ବେଲେ ଟ୍ରାଇ ପୋଟାସିୟମ, ତିନିଟା ଅଛେ C2O4 ବେଲେ ଟ୍ରାଇ ଅକ୍ସାଲେଟୋ, ଆଲୁମିନିୟମ ଅଛି ନା, ଆଲୁମିନେଟ୍। CCO4। ହେଲା, NiCO4। ଇନୁ ନିକେଲର X ନେଇଯିମା, CO ଟା ଗୁଟେ ନ୍ୟୁଟ୍ରାଲ ଲିଗାଣ୍ଡ ହେ, ତ 0 ହେସି ବେଲେ X equal to ବି 0 ହେବା। ତ ଚାରଟା ଲାଗିଛେ ବେଲେ ଟେଟ୍ରା କାର୍ବୋନିଲ ନିକେଲ 0, ଟେଟ୍ରା କାର୍ବୋନିଲ ନିକେଲ 0। PtNH3 whole 2 Cl NO2, PtNH3 whole 2 Cl NO2। Platinum ଟା ମେଟାଲ ହେ, X, NH3 ଟା 0 ହେ, କ୍ଲୋରିନ ର -1, NO2 ର -1, ବେଲେ X equal to ହେଇଗଲା 2। ତ ଦୁଇଟା ଅଛେ ବେଲେ ଡାଇ ଏମାଇନ୍ କ୍ଲୋରିଡୋ ନାଇଟ୍ରୋ Pt ଲାଗି ପ୍ଲାଟିନମ୍ 2। ହେଲା, K3CrC2O4 whole 3, K3CrC2O4 whole 3, K3 potassium ଟା +1 ହେସି, ତିନଟା ଅଛେ ବେଲେ 3 ପ୍ଲସ୍ କ୍ରୋମିୟମ ଲାଗି X, C2O4 ର -2 ହେସି, ତିନଟା ଅଛେ ବେଲେ 3 ଦୁଣେ -6, ବେଲେ X equal to ଇ ଜାଗାରେ ହେଇଯିବା 3। ତ ଟ୍ରାଇ ପୋଟାସିୟମ, ତିନଟା ଅକ୍ସାଲେଟ୍ ଅଛେ ବେଲେ ଟ୍ରାଇ ଅକ୍ସାଲେଟୋ, କ୍ରୋମିୟମ ଲାଗି କ୍ରୋମେଟ୍ 3। ହେଲା, ନେକ୍ସଟ। CoCl2en whole 2 Cl, CoCl2en whole 2 Cl। ହେଲା, ଏଟାର ଅକ୍ସିଡେସନ ନମ୍ବର କାଣା ହେବା? କୋବାଲ୍ଟର X, କ୍ଲୋରିନର -1, ଦୁଇଟା ଅଛେ ବେଲେ -2, En ର ତ 0 ହେସି, ଇ କ୍ଲୋରିନର -1 ଇକ୍ୱାଲ ଟୁ 0 ବେଲେ X equal to ହେଇଯିବା 3। ତ ତାର ନାଁ ଲେଖମା କେନ୍ତା କରି? ଡାଇକ୍ଲୋରିଡୋ ବିସ୍ ଇଥିଲିନ୍ ଡାଇଆମିନ୍, ଦୁଇଟା ଲାଗିଛେ ବେଲେ ବିସ୍ ଇଥେନ୍ 1,2 ଡାଇଏମାଇନ୍ କୋବାଲ୍ଟ 3 କ୍ଲୋରାଇଡ୍। ହେଲା, CoNH3 whole 5 CO3Cl, CoNH3 whole 5 CO3Cl। ହେଲା, ତ କୋବାଲ୍ଟର ଆମର କାଣା ହେବା? X, NH3 ର ତ 0 ହେସି, CO3 ର -2, କ୍ଲୋରିନ୍ ର -1, ବେଲେ X equal to ଏ ଜାଗାରେ ବି 3 ହେବା। ତ ପାଞ୍ଚଟା ଅଛେ ବେଲେ ପେଣ୍ଟା ଏମାଇନ୍ CO3, CO3 ଲାଗି କାଣା ୟୁଜ୍ କର୍ମା ଆମେ? କାର୍ବୋନେଟୋ, ପେଣ୍ଟା ଏମାଇନ୍ କାର୍ବୋନେଟୋ କୋବାଲ୍ଟ 3 କ୍ଲୋରାଇଡ୍, କାର୍ବୋନେଟୋ କୋବାଲ୍ଟ 3 କ୍ଲୋରାଇଡ୍। HgCOHCN whole 4, HgCOHCN whole 4। ହେଲା, Hg ଗୁଟେ ମେଟାଲ ଲାଗିଛେ, ମର୍କ୍ୟୁରୀର କାଣା ହେସି? 1 ହେସି, ପ୍ଲସ୍ କୋବାଲ୍ଟର X, HCN ର -1 ହେସି, ଚାରଟା ଅଛେ ବେଲେ -4, ବେଲେ X equal to ଇ ଜାଗାରେ ବି 3। Hg ଲାଗି କାଣା ୟୁଜ୍ କର୍ମା? ମର୍କ୍ୟୁରୀ। ମର୍କ୍ୟୁରୀ, HCN ଲାଗି ଟେଟ୍ରା, ଚାରଟା ଅଛେ ବେଲେ ଟେଟ୍ରା, HCN ଲାଗି କାଣା ୟୁଜ୍ କରାହେସି? ଥାୟୋସିଆନେଟୋ, ଥାୟୋସିଆନେଟୋ। H ଜାଗାରେ ଲିଙ୍କ ହେଇଛେ, H ରେ, ବେଲେ ପରେ ଏନୁ ଆମେ S ଲେଖସୁଁ ଏନ୍ତା, କୋବାଲ୍ଟ 3। N ରେ ୟୁଜ୍ ହେଇଥିଲା, N ଲେଖିଥିତା ଏଇ ଜାଗାରେ, ହେଲା। ତାପରେ NiCl2, PPH3 whole 2, NiCl2 PPH3 whole 2। PPH3 କାଣା କହେସୁଁ ଆମେ? ଟ୍ରାଇଫିନାଇଲ୍ ଫସଫିନ୍। ତ ଇଟା କାଣା ହେବା? X, chlorine minus ଅଛି, ଦୁଇଟା ଦେଲେ -2, ଇଟା ତ 0 ହେ, X equal to 2। ତ ଇଟା ହେଇଯିବା ଡାଇକ୍ଲୋରିଡୋ ବିସ୍, ଇଟାର ନାଁ ହଉଛେ ଆମର ଟ୍ରାଇଫିନାଇଲ୍ ଫସଫିନ୍, ଟ୍ରାଇଫିନାଇଲ୍ ଫସଫିନ୍ ନିକେଲ 2। ହେଲା, ତାପରେ ଆମର ପାଖେ ଗୁଟେ ଅଛେ CO H2N CH2 CH2 NH2 whole 3, ଏଟାର ଫେର୍ ହୋଲ୍ 2, ଆଉ SO4 whole 3, SO4 whole 3। ହେଲା, ଇ କମ୍ପାଉଣ୍ଡର ଫେର୍ ହୋଲ୍ 2 ଅଛେ। ଇ Ni NH2 CH2 CH2 NH2 ଯେନ୍ ଲେଖଲା, ଇଟା ଗୁଟେ କାଣା ହେ? ଇଟା ହଉଛେ ସେ ଇଥେନ୍ 1,2 ଡାଇଆମାଇନ୍, ଇଥିଲିନ୍ ଡାଇଆମାଇନ୍। EN ଯେନ୍ ଲେଖୁଥିଲା, ଇଟା ଇଥେନ୍ 1,2 ଡାଇଆମାଇନ୍। ତାର ଷ୍ଟ୍ରକ୍ଚର, ଇଟା ଷ୍ଟ୍ରକ୍ଚର ଲେଖା ହେଇଛେ, ହେଲା, ଯେନ୍ତା ବି ଥାଇପାରେ କ୍ୱେଶ୍ଚନରେ। ତ ଇଟା ଅକ୍ସିଡେସନ ନମ୍ବର କାଲକୁଲେଟ୍ କର୍ମା। ଇଟା ହୋଲ୍ 2 ଅଛେ ବେଲେ, ଦୁଇଟା ଅଛେ ବେଲେ, କୋବାଲ୍ଟ ଯେନ୍ ଆକ୍ଚୁଆଲି ଦୁଇଟା ଅଛେ ବେଲେ 2X, ଇଟାରେ ତ 0 ହେସି। SO4 ର କେତେ ହେସି? -2, ତିନିଟା ଅଛେ ବେଲେ -6, 2X minus 6 equal to 0, X equal to ହେଇଯିବା 3। ତ ତାର ନା କାଣା ହେଇଯିବା? ଇଟା ଆମର ଯେନ୍ ଲାଗିଛେ, ତିନିଟା ଲାଗିଛେ, ତ ଇଟାର ନାଁ ଲାଗି ଆମେ ୟୁଜ୍ କର୍ମା ଟ୍ରିସ୍, ବିସ୍ ଟ୍ରିସ୍ ୟୁଜ୍ କରୁଥିଲା ନା, ତିନିଟା ଲାଗିଛେ ଟ୍ରିସ୍, କାଣା? ଇଥେନ୍ 1,2 ଡାଇଆମାଇନ୍, ଟ୍ରିସ୍ 1,2 ଡାଇଆମାଇନ୍। ତାପରେ କୋବାଲ୍ଟ କେତେଟା ଅଛେ? ଦୁଇଟା। କୋବାଲ୍ଟ ଦୁଇଟା ଥିଲେ ବି ଆମେ ଏନେ ଲେଖୁଁ କୋବାଲ୍ଟ 3, SO4 ଲାଗି ସଲଫେଟ୍, ଟ୍ରାଇ ସଲଫେଟ୍। ହେଲା, ଖାଲି ଏତ୍କି ଜିନିଷ୍ ଆମେ ଜାନବାର୍ ଥିଲା ଯେ NH2 CH2 CH2 NH2 ଏଟା ENA, ethylene ଡାଇଆମାଇନ୍। ହେଲା, ନେକ୍ସଟ। NH3 whole 4 PtCl, PtCl NH3 whole 4, ବାହାରେ ଫେର୍ ଅଛେ Cl2। Clear ଜଣା ପଡୁଛେ ଏଇଟା ଗୁଟେ କେନ୍ତା କମ୍ପାଉଣ୍ଡ ଏ। ଦେଖ, PtCl ଇଆଡ଼େ NH3 whole 4, ସିଆଡ଼େ ବି PtCl NH3 whole 4 double ଅଛେ, ଆଉ Cl2 ଅଛେ। ପହଲା ତ ଆମେ ଏଟାର ନାଁ ଲେଖିମା, NH3 0 ହେବା, ଏଟା ବି 0 ହେବା। ପ୍ଲାଟିନମ୍ ଦୁଇଟା ଅଛେ ବୋଲେ ପାରେକେ ଆମେ ନେଇଯିମା, ଦୁଇଟା ଅଛେ ବୋଲେ 2X। କ୍ଲୋରିନ୍‌ର -1, ଇଟାଟା -1, ଇଟାଟା ଦୁଇଟା ଅଛେ ବୋଲେ -2 ଇକ୍ୱାଲ ଟୁ 0, ବୋଲେ 2X equal to କେତେ ହେବା? 4। X equal to 4 by 2 କଲେ 2 ହଉଛେ। ହେଲା, ତ ଟୋଟାଲ ଏମାଇନ୍ କେତେଟା ଅଛେ ଆମର ଇନୁ? 4, 4, 8ଟା। ତ ଅକ୍ଟା ଏମାଇନ୍। ହେଲା, ତାପରେ କ୍ଲୋରିନ୍ କେତେଟା ଅଛେ? ଦୁଇଟା, ଡାଇ କ୍ଲୋରିଡୋ। ପ୍ଲାଟିନମ୍ କେତେଟା ଅଛେ? ଦୁଇଟା, ବାଇ ପ୍ଲାଟିନମ୍, ତାର ଅକ୍ସିଡେସନ ନମ୍ବର 2। ତାପରେ ଫେର୍ କ୍ଲୋରିନ୍ ଦୁଇଟା ଅଛେ ବୋଲେ ଡାଇ କ୍ଲୋରାଇଡ୍। ହେଲା, ଫେର୍ ନମ୍ବର ନା। ତାପରେ CrCl2 H2O whole 4, CrCl2 H2O whole 4 Cl। ହେଲା, ଇଟାର ନାଁ ଲେଖମା ବେଲେ କ୍ରୋମିୟମର X, କ୍ଲୋରିନ୍‌ର -1 ଅଛି, ଦୁଇଟା ଅଛି ବୋଲେ -2, H2Oର ତ 0 ଅଛି, ଏଟାର -1, X equal to 3। ହେଲା, ତ ଇଟାର ନାଁ କାଣା ହେବା? ୱାଟର ଅଛି ଚାରଟା, ଟେଟ୍ରା ଏକ୍ୱା, କ୍ଲୋରିନ୍ ଦୁଇଟା ଅଛେ, ଡାଇକ୍ଲୋରିଡୋ। କ୍ରୋମିୟମ ଗୁଟେ ଅଛେ ମେଟାଲ ହେ, କ୍ରୋମିୟମ 3, Cl ଲାଗି କ୍ଲୋରାଇଡ୍ ହେଲା। ତାପରେ Mg3FeCN5, Mg3FeCN5 CO2। ତ ଏଟା କାଣା ହେବା? ମ୍ୟାଗ୍ନେସିୟମର ଆୟନ ଚାର୍ଜ କେତେ ଅଛି? ମ୍ୟାଗ୍ନେସିୟମ 2+, ତିନଟା ଅଛେ ବେଲେ 6 ପ୍ଲସ୍, ଏଟା ହୋଲ୍ 2 ଅଛେ ବେଲେ ଆଇରନ୍‌ର ଦୁଇଟା ଅଛେ 2X, CN ର -1 ଅଛେ, ପାଞ୍ଚଟା ଅଛେ ବେଲେ -10 ଇକ୍ୱାଲ୍ ଟୁ 0। ବେଲେ 2X equal to କାଣା ହେବା? 4। ବେଲେ X equal to 2। ତ ଏଟାର ନାଁ କାଣା ହେବା? ଟ୍ରାଇ ମ୍ୟାଗ୍ନେସିୟମ ସିଆନୋ ଅଛେ ପାଞ୍ଚଟା, ଆଉ କାର୍ବୋନିଲ ଅଛେ ଗୁଟେ। ସିଆନୋ CY, କାର୍ବୋନିଲ CA, କାର୍ବୋନିଲ ଆଗୁଆ ହେବା। ତ କାର୍ବୋନିଲ ପେଣ୍ଟା ସିଆନୋ ଫେରେଟ୍ 2 ହେଲା। CoSO4 NH3 whole 4, CoSO4 NH3 whole 4 NO3। ଇତାର ନାଁ କାଣା ହେବା? କୋବାଲ୍ଟକେ ତ ଆମେ X ନେମା। SO4 ର -2, NH3 ର 0 ହେ, NO3 ର -1, X equal to ହେଇଗଲା ଫିର୍ 3। ହେଲା, ତ ତାର ନାଁ କାଣା ହେବା? ଏମାଇନ୍ ଆର୍ ସଲଫେଟ୍। ଏମାଇନ୍ ଆଗୁଆ ହେବା, ଚାରଟା ଅଛେ ବେଲେ ଟେଟ୍ରା ଏମାଇନ୍, ସଲଫେଟ୍ ଲାଗି ନେଗେଟିଭ୍ ଲିଗାଣ୍ଡ ହେ, ସଲଫେଟୋ କୋବାଲ୍ଟ 3, NO3 ଲାଗି ନାଇଟ୍ରେଟ୍, କୋବାଲ୍ଟ 3 ନାଇଟ୍ରେଟ୍। ହେଲା, ଦେନ୍ AgNH3 whole 2, AgNH3 whole 2, ଏଟା ହୋଲ୍ 2, SO4 ର ହୋଲ୍ 3। AgNH3 whole 2, SO4 ର ହୋଲ୍ 3। Ag total ଦୁଇଟା ଅଛେ, ବ୍ରାକେଟ୍ ବାହାରେ 2 ଲାଗି ଗଲା 2X, NH3 ର 0 ହେବା, SO4 ର -2 ଅଛେ, ମାଇନସ୍ ତିନିଟା ଦେଲେ -6, X equal to 6 by 2 କଲେ 3। ତ ଏଟାର ନାଁ କାଣା ହେବା? NH3 whole 2 ଅଛେ ବୋଲେ ଡାଇଆମାଇନ୍ ସିଲଭର, ଅକ୍ସିଡେସନ ନମ୍ବର 3, ତାପରେ ସଲଫେଟ୍ ତିନିଟା ଅଛେ ବୋଲେ ଟ୍ରାଇ ସଲଫେଟ୍। ହେଲା, LiAlH4, lithium aluminium ହାଇଡ୍ରାଇଡ୍ କହେସନ୍ ଏଟାକେ। ହେଲା, ତ ଏଟା କାଣା ହେବା? ଲିଥିୟମର ନେଇଯିମା ଆମେ କେତେ? +1, ଆଲୁମିନିୟମର X, ହାଇଡ୍ରୋଜେନର -1 ଅଛେ, ଚାରଟା ହେଲେ -4, X equal to ହେଇଯିବା 3। ତ ଲିଥିୟମ ଚାରଟା ଅଛେ ବୋଲେ ଟେଟ୍ରା ହାଇଡ୍ରୋକ୍ସିଡୋ ଆଲୁମିନେଟ୍ 3। ହେଲା, ତାପରେ ZnNCs whole 4, 2 minus, ZnNCs whole 4 2 minus। Zn ର X ନେଇଯିମା, NCs ର -1 ଅଛେ, ଚାରଟା ଦେଲେ -4 equal to -2, X equal to ହେଇଯିବା 2। ଟେଟ୍ରା ଆଇସୋ ଥାୟୋ ସିଆନେଟୋ N, N ରେ ବଣ୍ଡ ହେଇଛେ ନା, ଜିଙ୍କେଟ୍ 2। ଆୟନ ଉପରେ ଚାର୍ଜ ଅଛେ ବେଲେ ଆୟନ ଲାଗବା। K4FeCN6, K4FeCN6 ହେଲା। ପୋଟାସିୟମ ଲାଗି +1 ଅଛି ବେଲେ 4X minus 6, X equal to 2। ତ କାଣା ହେଇଯିବା? ଟେଟ୍ରା ପୋଟାସିୟମ ହେକ୍ସା ସିଆନୋ ଅର୍ ସିଆନିଡୋ ଲେଖଲେ ବି ଚଲବା, ସିଆନିଡୋ ଫେରେଟ୍ 2 ହେଲା। ନେକ୍ସଟ। CdSCN whole 4 2 minus. CdSCN whole 4 2 minus ହେଲା, କାଣା ହେବା? X minus 4 equal to minus 2, X equal to 2। ତ ଟେଟ୍ରା ଆଇସୋ, ଟେଟ୍ରା ଆଇସୋ ନାଇଁ ଲାଗେ, NCS ଲାଗଲେ ଆଇସୋ ଲାଗେ, ଟେଟ୍ରା ଥାୟୋସିଆନାଇଡୋ କାଣା ଲାଗିଛେ? S କ୍ୟାଡମେଟ୍ 2 ହେଲା। ଆଉ ନେଗେଟିଭ ଅଛେ ବେଲେ ଆୟନ ଫେର୍ ଲାଗବା। K3FeCN whole 5 NO, K3FeCN whole 5 NO ହେଲା। ପୋଟାସିୟମର 3 ପ୍ଲସ୍ X minus 5, NO ର ତ 0 ହେସି, ବେଲେ X equal to ହେଇଯିବା 2। ଟ୍ରାଇ ପୋଟାସିୟମ କାଣା ହେବା? ପେଣ୍ଟା ସିଆନିଡୋ, NO ଲାଗି ନାଇଟ୍ରୋସିଲ୍ ଫେରେଟ୍ 2। Fe C5H5 whole 2। C5H5 ଗୁଟେ ଅର୍ଗାନିକ କମ୍ପାଉଣ୍ଡ ହେଲା। ଏଟାର ଚାର୍ଜ ହେସି -1, ବେଲେ ଦୁଇଟା ହେଲେ -2, ବେଲେ X equal to ହେଇବା 2। ତ ବିସ୍ C5H5 ହଉଛେ ସାଇକ୍ଲୋପେଣ୍ଟାଡାଇନିଲ୍, ସାଇକ୍ଲୋପେଣ୍ଟାଡାଇନିଲ୍, Fe ଲାଗି ଆଇରନ୍। ଫେରେଟ୍ ଇ ଜାଗାରେ ନା ହୁଏ, ଇ ଜାଗାରେ ଆମେ ଆଇରନ୍ ଲେଖମା, କାଏଁ ଲାଗି ସେଟା ଗୋଟେ ପଜିଟିଭ ଲିଗାଣ୍ଡ ହିସାବେ ୟୁଜ୍ ହେଇଛେ। ହେଲା। ଦେନ୍ Na3AgS2O3 whole 2, Na3AgS2O3 whole 2। ସୋଡିୟମର +1 ଅଛି, ତିନିଟା ଅଛି ବେଲେ 3 ହେବା, ପ୍ଲସ୍ X, S2O3 ର -1 ଅଛି, ଦୁଇଟା ଅଛି ବେଲେ -2 ହେବା, ବେଲେ X equal to ହେଇଯିବା 1। ତ ଏଇଟା ହେଇଯିବା ଟ୍ରାଇ ସୋଡିୟମ, S2O3 ଟା ହଉଛେ ଥାୟୋ ସଲଫେଟୋ, ଦୁଇଟା ଅଛି ବେଲେ ବାଇ ବିସ୍ ଥାୟୋ ସଲଫେଟୋ, Ag ଲାଗି ଆର୍ଜେଣ୍ଟେଟ୍, ଆର୍ଜେଣ୍ଟେଟ୍ 1 ହେଲା। Next, CrC6H6 whole 2, CrC6H6 whole 2। C6H6 benzene, ତାରଟା 0 ହେସି, ବେଲେ କ୍ରୋମିୟମର ବି 0 ହେବା। ତ ଦେନ୍ ହେଇଯିବା ବିସ୍, ଦୁଇଟା ଅଛି ବେଲେ ବିସ୍ ବେଞ୍ଜିନ୍ କ୍ରୋମିୟମ, 0। CuCl2 CH3NH2 whole 2, CuCl2 CH3NH2 whole 2। କପରର X, କ୍ଲୋରିନର -1 ହେସି, ଦୁଇଟା ଅଛେ ବେଲେ -2, ଏଟା ତ 0 ହେସି, ବେଲେ X equal to ଇଏ ହେଇଯିବା। ତ ଏଇଟା ହେଇଯିବା ଡାଇକ୍ଲୋରିଡୋ 20 CH3NH2 ହଉଛେ ମିଥାଇଲ୍ ଆମାଇନ୍, ମିଥାଇଲ୍ ଆମାଇନ୍ ହେଲା, କପର 2। ତାପରେ ଆମର ପାଖେ ଗୁଟେ କମ୍ପାଉଣ୍ଡ ଅଛେ FeCO whole 3। ଏଥିରେ ଲାଗିଛେ ଆମର କୋବାଲ୍ଟ, FeCO whole 3, ଏଥିରେ ଲାଗିଛେ ଆମର କୋବାଲ୍ଟ ନାଇଁ, କାର୍ବୋନିଲ ଲାଗିଛେ। ତାପରେ ଫେର୍ FeCO whole 3 ତିନିଟା ଲାଗିଛେ। ଇନୁ ଆଉ ଗୁଟେ ବ୍ରିଜିଂ ଲାଗିଛେ, ଇନୁ ଫେର୍ ଗୁଟେ ଏନ୍ତା ବ୍ରିଜିଂ ଲାଗିଛେ। ତ ଏନ୍ତା ଅଛେ, ହେଲା। ମଝିରେ ତିନିଟା କୋବାଲ୍ଟ ଅଛେ, ଇଆଡ଼େ FeCO whole 3, ସିଆଡ଼େ FeCO whole 3। ସରି, କାର୍ବୋନିଲ ଅଛେ, କୋବାଲ୍ଟ, ସବୁ କାର୍ବୋନିଲ ଗ୍ରୁପ ହେଲା, CO capital O ଲେଖା ହେଇଛେ ସବୁ, ହେଲା। କାର୍ବୋନିଲର 0 ହେସି ଅକ୍ସିଡେସନ ନମ୍ବର, ବୋଇଲେ ଏଇ ଜାଗାରେ ଆଇରନର ବି 0 ହିଁ ହେବା। ତ ଏଟାର ନାଁ କାଣା ହେଇଯିବା? ବ୍ରିଜିଂ ଦେଖ, ତିନିଟା ବ୍ରିଜିଂ ଲାଗିଛେ, ବୋଇଲେ ଇନୁ ଟ୍ରାଇ ମିଉ, ଟ୍ରାଇ ମିଉ ହେଇଯାବା। ତାପରେ କାଣା ବ୍ରିଜିଂ ଲାଗିଛେ ରେ? କାର୍ବୋନିଲ ତିନିଟା, ଟ୍ରାଇ ମିଉ କାର୍ବୋନିଲ। ଆଉ ସାଇଡ୍ ସାଇଡ୍ରେ ଦୁଇଟା ଲାଗିଛେ, ବୋଇଲେ 20 କାଣା ଲାଗିଛେ ଦୁଇଟା? ଟ୍ରାଇକାର୍ବୋନିଲ ଆଇରନ୍, ଟ୍ରାଇକାର୍ବୋନିଲ ଆଇରନ୍। ଏଟା ବି Fe ତିନିଟା ଲାଗିଛେ ତ ଟ୍ରାଇକାର୍ବୋନିଲ ଆଇରନ୍ 0 ହେଲା। ତାପରେ ଏଟା ଆମେ ଜାନଲା କୋଅର୍ଡିନେସନ କମ୍ପାଉଣ୍ଡର ନେମିଂ କେନ୍ତା କେନ୍ତା ହେବା ଯେ। ତାପରେ ଲାଷ୍ଟକେ ଆମେ କେତେଟା ଲିଗାଣ୍ଡ ମାନଙ୍କର ନାଁ ଲେଖମା, ଆଉ ସେ ଲିଗାଣ୍ଡ ମାନେ ୟୁଜ୍ ହେଇଥିଲେ ତାର ନେମ୍ କାଣା କାଣା ହେବା ଯେ ଆମେ ଟିକେ ଲେଖମା। ଏଟା ଆମେ ଏକ୍ସାମ୍ପଲ୍ସ ମାନେ ପ୍ରାକ୍ଟିସ କଲା, ହେଲା। ଆହୁରି ଦୁନିଆରେ ବହୁତଟେ ନମ୍ବର ଅଛେ, ତ ତମକୁ କେତେଟା ଲିଗାଣ୍ଡ ମାନଙ୍କର ନାଁ ମୁଇଁ ଦେଇ ଦଉଛେଁ ଯେ ସେଟା ମାନେ ଥିଲେ କାଣା କାଣା ଲଗାବ ଯେ, ହେଲା। ଲିଗାଣ୍ଡ କାଣା ଥିଲେ ତୁମେ ନେମ୍ କାଣା ଲଗାବ, ହେଲା। ଲିଗାଣ୍ଡ ଯଦି ତୁମର ଅଛେ NO plus, ହେଲା, ଏତାର ନାଁ ହେସି, ଆମେ ପାଖେ ପାଖେ ଲେଖମା ଯେ ଗୁଟେ ପେଜ୍ରେ ରହବା। NO ପ୍ଲସ୍କେ ନାଇଟ୍ରୋସୋନିୟମ, ନାଇଟ୍ରୋସୋନିୟମ। NO2 ପ୍ଲସ୍ ଥିଲେ, NO2 plus ଥିଲେ ଖାଲି ନାଇଟ୍ରୋନିୟମ, ନାଇଟ୍ରୋନିୟମ। NH2 NH3 plus ଥିଲେ, NH2 NH3 plus ଥିଲେ ହାଇଡ୍ରାଜିନିୟମ, ହାଇଡ୍ରାଜିନିୟମ। H2O ଥିଲେ ଆମେ ଜାନଲା ଏକ୍ୱା ଅର୍ ଏକ୍ୱୋ। NH3 ଥିଲେ ବି ଆମେ ଜାନଲା ଏମାଇନ୍। CO ଥିଲେ ବି ଆମେ ଜାନଲା କାର୍ବୋନିଲ। NO ଥିଲେ ଜାନଲା ଆମେ ନାଇଟ୍ରୋସିଲ୍। CS ଥିଲେ ଜାନଲା ଆମେ ଥାୟୋ କାର୍ବୋନିଲ। NS ଥିଲେ ଜାନମା ଆମେ ଥାୟୋ ନାଇଟ୍ରୋସିଲ୍। C6H5N ଥିଲେ ଜାନମା ଆମେ ପିରିଡିନ୍ ବୋଲି, ହେଲା। ଏଟାକେ PY ବୋଲି ଲେଖିଲେ ବି ଚଲସି। ତାପରେ NH2, CH2, CH2, NH2, ଏଟା ଥିଲେ ଆମେ ଜାନମା ଇଥେନ୍ 1,2 ଡାଇଆମାଇନ୍, ସେଟାକେ ଆମେ ଏନ୍ତା ଇଥିଲିନ୍ ଡାଇଆମାଇନ୍ ବୋଲି ବି ଲେଖସୁଁ, EN, ହେଲା। CH3 NH2 ଥିଲା ବେଲେ ମିଥାଇଲ୍ ଆମାଇନ୍। C6H6 ଥିଲେ ବେଞ୍ଜିନ୍, N2 ଥିଲେ ଡାଇନାଇଟ୍ରୋଜେନ୍, O2 ଥିଲେ ଡାଇଅକ୍ସିଜେନ୍, ଇଟା ଆମେ ଆଗରୁ ବି ଲେଖିଛୁ। PH3P ଥିଲେ, ହେଲା, PH3P ଥିଲେ ଟ୍ରାଇଫିନାଇଲ୍ ଫସଫିନ୍, ଟ୍ରାଇଫିନାଇଲ୍ ଫସଫିନ୍। CH3COCH3 ଥିଲେ ଏସିଟୋନ୍, ଏସିଟୋନ୍ ଗ୍ରୁପ୍ ପରେ ଏସିଟୋନ୍ ଲାଗ୍ବା। ହାଇଡ୍ରୋଜେନ୍ ମାଇନସ୍ ଥିଲେ ଖାଲି ହାଇଡ୍ରିଡୋ, O2 minus ଥିବା ବେଲେ ଅକ୍ସୋ, O2 2 ମାଇନସ୍ ଥିବା ବେଲେ ପେରୋକ୍ସୋ, ହେଲା। H2O, O2H minus ହେଇଥିବା ବେଲେ ପର୍ ହାଇଡ୍ରୋକ୍ସୋ, ପର୍ ହାଇଡ୍ରୋକ୍ସୋ। ଖାଲି OH ମାଇନସ୍ ଥିବା ବେଲେ ଖାଲି ହାଇଡ୍ରୋକ୍ସୋ। CO3 2 ମାଇନସ୍ ଥିବା ବେଲେ କାର୍ବୋନେଟୋ। ଏଟା ଆମେ ଆଗରୁ ଲେଖି ସାରିଲାନ, କାର୍ବୋନେଟୋର ୟୁଜ୍ ବି କରି ସାରିଲାନ। ତାପରେ C2O4 2 ମାଇନସ୍ ଥିବା ବେଲେ, C2O4 2 ମାଇନସ୍ ଥିବା ବେଲେ ଅକ୍ସାଲେଟୋ, CN minus ଥିବା ବେଲେ ସିଆନୋ ଅର୍ ସିଆନିଡୋ, SO4 2 ମାଇନସ୍ ଥିବା ବେଲେ ସଲଫେଟୋ, SO3 2 ମାଇନସ୍ ଥିବା ବେଲେ ସଲଫିଟୋ, EHITO, ହେଲା। ଖାଲି ସଲଫର 2 ମାଇନସ୍ ଥିବା ବେଲେ ସଲଫିଡୋ, ସଲଫିଡୋ। S2O3 2 ମାଇନସ୍ ଥିବା ବେଲେ ଥାୟୋ ସଲଫେଟୋ, ଥାୟୋ ସଲଫେଟୋ, ହେଲା। HS minus ଥିବା ବେଲେ ମରକ୍ୟାପ୍ଟୋ, NH2 minus ଥିବା ବେଲେ ଏମିଡୋ, ଏଟା ବି ଆମେ ୟୁଜ୍ କରିଛୁ। ଆଉ NH ଉପରେ ଏନ୍ତା 2 ମାଇନସ୍ ଥିବା ବେଲେ IMIDO, ଇମିଡୋ। ଏନ୍ତା ବହୁତଟେ ଲିଗାଣ୍ଡସ୍ ମାନେ ଅଛେ, ହେଲା। ଏଟା ତ ଆମେ କେତେଟା ଜାନମା। ତ ଆଜି ଆମେ କାଣା ଜାନଲା, IUPAC ନୋମେନକ୍ଲେଚରର ରୁଲ୍ସ ମାନେ ପଢ଼ଲା, ବହୁତଟେ ଆମେ ନମ୍ବର ପ୍ରାକ୍ଟିସ କଲା। ଏ ସବୁ ଜିନିଷକେ ପ୍ରାକ୍ଟିସ କର, ଏକ୍ଜାମରେ ଆସବା ବେଲେ ଏତ୍କି ଭିତରୁ ହିଁ ଆସବା, ବେଶୀ କିଛି ଏକ୍ସଟ୍ରା ଜିନିଷ ନା ଆସେ। ଏକ୍ସଟ୍ରା ଆସଲେ ବି ଆମେ ଯାହା ରୁଲ୍ସ ପଢ଼ଲା ସେଟାକେ ଫଲୋ କରିକରି ଯାହାର ନାଁ ହେଲେ ବି ଆମେ ଲେଖିପାରମା। ଆଉ ଯଦି କେନ୍ସି ବି କ୍ୱେଶ୍ଚନର ନାଁର ନୋମେନକ୍ଲେଚର ତାର ନାଇଁ ହେବାର, ଡିଫିକଲ୍ଟ ହଉଛେ, ତ ସେଟା ଭିଡ଼ିଓର ତଲେ କମେଣ୍ଟ କର, ତାର ନାଁ ୱିଥ୍ ଭିଡ଼ିଓ କିମ୍ବା ୱିଥ୍ ଆନ୍ସର ତମକୁ ଦିଆଯିବା।